ହ୍ୟାଲୋ ଏଭ୍ରିୱାନ୍, ଆଜିର କ୍ଲାସ୍‌ରେ ଆଜି ଆମେ ଶିଖ୍ମା କମ୍ପ୍ୟୁଟର ନମ୍ବର ସିଷ୍ଟମ୍। କମ୍ପ୍ୟୁଟରରେ ଯାହା ବି ନମ୍ବର ସିଷ୍ଟମ୍ ୟୁଜ୍ ହେସି, like binary, octal, decimal and hexadecimal। ତ ଇ ସବୁ ଟାଇପ୍ସର ନମ୍ବର ସିଷ୍ଟମ୍ କମ୍ପ୍ୟୁଟରରେ ୟୁଜ୍ ହେସି, ଆଉ ଇ ସବୁ ନମ୍ବର ସିଷ୍ଟମ୍‌କେ କେନ୍ତା କନଭର୍ଜନ୍ କରସନ୍, ତାର୍ ମେଥଡ୍ସ ମାନେ ଆଜିର କ୍ଲାସ୍‌ରେ ଆମେ ଡିସ୍କସନ୍ କର୍ମା। ଓକେ, ତ ଚଲୋ ଭିଡ଼ିଓକେ ଷ୍ଟାର୍ଟ କର୍ମା। କମ୍ପ୍ୟୁଟର ନମ୍ବର ସିଷ୍ଟମ୍‌ରେ ଆମେ ଜାନ୍ମା କି କମ୍ପ୍ୟୁଟର ନମ୍ବର ସିଷ୍ଟମ୍ ଆକ୍ଚୁଆଲି କାଏଁଥି ଲାଗି ୟୁଜ୍ କରାହେସି। ସବୁଠୁ ଫାର୍ଷ୍ଟ ଡେଫିନେସନ୍ ଟିକେ ଦେଖିଦେମା। We use words and characters to communicate with each other. ଆମେ ହ୍ୟୁମାନ୍ ବିଙ୍ଗସ୍ ଆଉଁ, ତ ଆମେ ଯେନ୍ କମ୍ୟୁନିକେସନ୍ ଲାଗି ୟୁଜ୍ କରସୁଁ ୱାର୍ଡସ୍, କ୍ୟାରେକ୍ଟର୍ସ, ସେଟା କମ୍ପ୍ୟୁଟର ବୁଝି ନାଇଁ ପାରେ। But this type of data is not suitable for computers. କମ୍ପ୍ୟୁଟର୍ସ ଲାଗି ଇ ୱାର୍ଡସ୍, କ୍ୟାରେକ୍ଟର୍ସ ଏଟା ମାନେ ସୁଇଟେବଲ୍ ନୁହେଁ, ସେ କମ୍ପ୍ୟୁଟର ଇ ସବୁ ଜିନିଷକେ ବୁଝି ନାଇଁ ପାରେ। Computers only understand numbers. Computer ଖାଲି ନମ୍ବର୍ସକେ ହିଁ ବୁଝି ପାରସି, ଅଲଗା କେନ୍ସି ୱାର୍ଡସ୍, କ୍ୟାରେକ୍ଟର୍ସକେ ବୁଝି ନାଇଁ ପାରେ। ତ ଇ ନମ୍ବର୍ସ ମାନକୁ କେତେ ଟାଇପ୍ସରେ ଡିଭାଇଡ୍ କରାହେଇଛେ? ଫୋର୍ ଟାଇପ୍ସରେ ଡିଭାଇଡ୍ କରାହେଇଛେ। ଫାର୍ଷ୍ଟ ହେଲା ବାଇନାରୀ ନମ୍ବର ସିଷ୍ଟମ୍, ସେକେଣ୍ଡ ହେଲା ଅକ୍ଟାଲ ନମ୍ବର ସିଷ୍ଟମ୍, ଥାର୍ଡ ହେଲା ଡେସିମାଲ ନମ୍ବର ସିଷ୍ଟମ୍, ଆଉ ଫୋର୍ଥ ହେଲା ହେକ୍ସାଡେସିମାଲ ନମ୍ବର ସିଷ୍ଟମ୍। ଇ ଚାରଟା ନମ୍ବର ସିଷ୍ଟମ୍ ଡିଭାଇଡ୍ କରାହେଇଛେ, କମ୍ପ୍ୟୁଟର ଅଣ୍ଡରଷ୍ଟାଣ୍ଡ କରିପାରସି ଇ ଚାରଟା ଟାଇପ୍ସର ହିଁ ନମ୍ବର୍ସ। ତ ବାଇନାରୀ ନମ୍ବର ସିଷ୍ଟମ୍ କାଣା? ବାଇନାରୀ ଦେଖ, ବାଇନାରୀରେ BI ଅଛେ, ବାଇ, ବାଇ ବେଲେ ଦୁଇ, ଏଟା ଜାନିଥିବ। ତ ଏଥିରେ ଯାହା ବି ଡିଜିଟ୍ ୟୁଜ୍ ହେବା, ସେଟା ଦୁଇଟା ଡିଜିଟ୍ ହିଁ ୟୁଜ୍ ହେବା, ହେଲା। ବାଇନାରୀ ମାନେ ବାଇ, ବାଇରେ ଦୁଇଟା ଡିଜିଟ୍ ହିଁ ଖାଲି ୟୁଜ୍ ହେବା, ଆଉ ସେ ଦୁଇଟା ଡିଜିଟ୍ ହଉଛେ 0 ଆଉ 1। ଇ ଦୁଇଟା ଡିଜିଟ୍ ହିଁ ୟୁଜ୍ ହେଇକିନା ଗୁଟେ ନମ୍ବର ଫର୍ମ ହେବା, ସେ ନମ୍ବରକେ କୁହାଯିବା ବାଇନାରୀ ନମ୍ବର। ଓକେ, ନେକ୍ସଟ ହେଲା ଅକ୍ଟାଲ ନମ୍ବର। ଅକ୍ଟାଲ ବେଲେ 8, ଆଠଟା ଡିଜିଟ୍ ୟୁଜ୍ ହେବା। ଆଉ ସେ ଆଠଟା ଡିଜିଟ୍ କାଣା କାଣା? ସେ ଆଠଟା ଡିଜିଟ୍ ହେଲା 0, 1, 2, 3, 4, 5, 6 ଆଉ 7। 0 ଟୁ 7, ଆଠଟା ଡିଜିଟ୍ ୟୁଜ୍ ହେସି ଅକ୍ଟାଲ ନମ୍ବର ସିଷ୍ଟମ୍‌ରେ। ଓକେ, ନେକ୍ସଟ ହେଲା ଡେସିମାଲ। ଡେସିମାଲ ମାନେ 10, 10ଟା ଡିଜିଟ୍ ୟୁଜ୍ ହେବା ଇ ନମ୍ବରରେ। ଆଉ ସେ 10ଟା ନମ୍ବର ହଉଛେ ସବୁ ନମ୍ବର 0, 1, 2, 3, 4, 5, 6, 7, 8 ଆଉ 9, 0 ଟୁ 9, 10ଟା ଡିଜିଟ୍ ୟୁଜ୍ ହେସି ଡେସିମାଲ ନମ୍ବର ସିଷ୍ଟମ୍‌ରେ, ତାକେ ଡେସିମାଲ ନମ୍ବର କୁହାଯାଏସି, ହେଲା। ହେକ୍ସାଡେସିମାଲ, ହେକ୍ସା ବେଲେ 6, ଡେସିମାଲ ବେଲେ 10, ମାନେ ଟୋଟାଲ ହେଲା 16। ହେକ୍ସାଡେସିମାଲରେ 16 ଡିଜିଟ୍ସ ୟୁଜ୍ ହେସି। ଆଉ ସେ 16 ଡିଜିଟ୍ସ ହଉଛେ 0 ଟୁ 9 ତ ରହେବା, 0 ଟୁ 9 10ଟା ଡିଜିଟ୍। ତାର୍ ପରେ 0 ଟୁ 9 ପରେ 10 ନମ୍ବର ଡିଜିଟ୍ କାଣା ଆସବା? 10 ନମ୍ବର ଡିଜିଟ୍ ଆସବା A, A ମାନେ 10, ହେଲା। ସିମିଲାରଲି B ମାନେ 11, C ବେଲେ 12, D ବେଲେ 13, E ବେଲେ 14, ଆଉ F ମାନେ 15। ଟୋଟାଲ 16 ଡିଜିଟ୍, 0 ବି ଅଛେ, ତ 0ରୁ 9 10ଟା ଡିଜିଟ୍, 11, 12, 13, 14, 15, 16, ଟୋଟାଲ 16 ଡିଜିଟ୍ସ ୟୁଜ୍ ହେସି ହେକ୍ସାଡେସିମାଲ ନମ୍ବରରେ। ଓକେ, ତ ଇ ସବୁକେ ରିପ୍ରେଜେଣ୍ଟ କେନ୍ତା କରାହେସି? ଯେନ୍ତା ବାଇନାରୀ ନମ୍ବର ଗୁଟେ ଏକ୍ଜାମ୍ପଲ୍ ନେମା, ବାଇନାରୀ ନମ୍ବରକେ କେନ୍ତା ରିପ୍ରେଜେଣ୍ଟ କରାହେବା? 0 ଆଉ 1 ଖାଲି ୟୁଜ୍ ହେବା ଡିଜିଟ୍ସ। ତ ଗୁଟେ ଏକ୍ଜାମ୍ପଲ୍ ଆମେ ନେଇପାରମା 10110, ଆଉ ବେସ୍‌ରେ 2 ଲେଖା ହେସି ରିପ୍ରେଜେଣ୍ଟ କରବାର୍ ଲାଗି କି ଏଟା ବାଇନାରୀ ନମ୍ବର ଆଏ ବୋଲିକିନା। ଓକେ, ଏନ୍ତା ଲେଖା ହେସି ବାଇନାରୀ ନମ୍ବରକେ। ସିମିଲାରଲି ଯଦି ଆମେ ଦେଖମା ଅକ୍ଟାଲ ନମ୍ବର, ଅକ୍ଟାଲ ନମ୍ବରକେ କେନ୍ତା ରିପ୍ରେଜେଣ୍ଟ କରାହେବା? ଅକ୍ଟାଲ ନମ୍ବରରେ 0 ଟୁ 7 ତକ୍ ହିଁ ରହେବା ଡିଜିଟ୍, ଅଲଗା କେନ୍ସି ଡିଜିଟ୍ ନାଇଁ ରହେ, ମାନେ 8 ଆଉ 9 ନାଇଁ ରହେ। ତ ଏକ୍ଜାମ୍ପଲ୍ ଆମେ ଯଦି ଦେମା ବେଲେ ହେଇପାରବା 106 ହେଇପାରବା, ବେସ୍‌ରେ 8 ଲେଖମା, because ଏଟା ଅକ୍ଟାଲ ନମ୍ବର ହେ। ଓକେ, ତ ଏଟା ହେଇଯିବା example of octal number. Decimal ନମ୍ବରର ଏକ୍ଜାମ୍ପଲ୍ କାଣା ହେଇପାରବା? ସବୁ ଡିଜିଟ୍ ୟୁଜ୍ ହେସି, ତ କେନ୍ସି ବି ଡିଜିଟ୍ ୟୁଜ୍ ହେଇପାରବା। ଲେଖିଦେମି 209, ଏଟା ହେଇପାରବା ଗୁଟେ ଡେସିମାଲ ନମ୍ବର। ଆଉ ବେସ୍‌ରେ କେତେ ଲେଖା ହେବା? ବେସ୍‌ରେ ଲେଖା ହେବା 10, because ଡେସିମାଲକେ ରିପ୍ରେଜେଣ୍ଟ କରବାର୍ ଲାଗି 10 ଲେଖା ହେସି ବେସ୍‌ରେ। ସିମିଲାରଲି ହେକ୍ସାଡେସିମାଲ, ହେକ୍ସାଡେସିମାଲ ମାନେ 16ଟା ଡିଜିଟ୍ ୟୁଜ୍ ହେବା। ତ ଏ ଭିତରୁ କେନ୍ସି ବି ଡିଜିଟ୍ ଆସିପାରବା, ତାର ସାଙ୍ଗେ ଲେଟର ମାନେ ବି ଆସିପାରବା। ଲେଟର ମାନେ ଆମର ହାୟର ଡିଜିଟ୍ସ ମାନକୁ ରିପ୍ରେଜେଣ୍ଟ କରସି, ଯେନ୍ତା A ଲାଗି 11, B ଲାଗି 12, ସରି, A ଲାଗି 10, B ଲାଗି 11, C ଲାଗି 12, D ଲାଗି 13। ତ କିଛି ବି ଆସିପାରବା। ଏକ୍ଜାମ୍ପଲ୍ ଯେନ୍ତା ମୁଇଁ ଲେଖମି B9, B9 ବେସ୍‌ରେ 16। B9 ବେଲେ, B ବେଲେ କାଣା? B ବେଲେ 11, ଏଟା ହେଇଯିବା 11, 9 ବେଲେ 9। ତ ଏଟା ହେଇଯିବା ହେକ୍ସାଡେସିମାଲ ନମ୍ବର ସିଷ୍ଟମ। I Hope ସମସ୍ତେ ବୁଝିପାରିଥିବ ଚାରଟା ଟାଇପ୍ସର ନମ୍ବର ସିଷ୍ଟମ। ତ ଏଇ ଯେନ୍ ଚାରଟା ଟାଇପ୍ସର ନମ୍ବର ସିଷ୍ଟମ ଅଛେ, ଏମାନଙ୍କର ସବୁ କନଭର୍ଜନ ଅଛେ। କନଭର୍ଜନ ମାନେ ବାଇନାରୀ ନମ୍ବର ଦେଇଥିବା କ୍ୱେଶ୍ଚିନ୍‌ରେ ଆଉ କହିଥିବା କି ତାକେ କନଭର୍ଟ କର ଅକ୍ଟାଲରେ, ଅଦରୱାଇଜ ଅକ୍ଟାଲ ନମ୍ବର ଦେଇଥିବା ଆଉ କହିଥିବା ବାଇନାରୀରେ କନଭର୍ଟ କର, ହେଲା। ଅଦରୱାଇଜ ବାଇନାରୀ ନମ୍ବର ଦେଇଥିବା, କହିଥିବା ଡେସିମାଲରେ କନଭର୍ଟ କର, ଡେସିମାଲ ନମ୍ବର ଦେଇଥିବା ବାଇନାରୀରେ କନଭର୍ଟ କର, ଅଦରୱାଇଜ ବାଇନାରୀ ନମ୍ବର ଦେଇଥିବା ହେକ୍ସାଡେସିମାଲରେ କନଭର୍ଟ କର, ଆଉ ହେକ୍ସାଡେସିମାଲ ଦେଇଥିବା ବାଇନାରୀରେ କନଭର୍ଟ କର। Again octal to binary, binary to octal, octal to decimal, decimal to octal, decimal to hexadecimal. ତ ଇ ସବୁ କନଭର୍ଜନ ଟୋଟାଲ କେତେଟା ଅଛେ? ସବୁକେ ସମସ୍ତଙ୍କର ସାଙ୍ଗେ କନଭର୍ଜନ ଯଦି ଆମେ କର୍ମା ବେଲେ ଟୋଟାଲ କେତେଟା କନଭର୍ଜନ ମେଥଡ୍ସ ଅଛେ? ଟୋଟାଲ ଅଛେ 12ଟା କନଭର୍ଜନ ମେଥଡ। ଏଥିରେ ସବୁ ଲେଖା ହେଇଛେ। Binary to octal, octal to binary, binary to decimal, decimal to binary, binary to hexadecimal, hexadecimal to binary, octal to decimal, decimal to octal, octal to hexadecimal, hexadecimal to octal, decimal to hexadecimal, ଆଉ ହେକ୍ସାଡେସିମାଲ ଟୁ ଡେସିମାଲ। ତ ଏଇଟା ହଉଛେ ଟୋଟାଲ 12ଟା କନଭର୍ଜନ ମେଥଡ୍ସ, ହେଲା। ଆଉ ଇ ସବୁକେ ଆମେ ଗୁଟେ ଗୁଟେ କରିକିନା ଶିଖମା, କେନ୍ତା କନଭର୍ଜନ କରାହେସି, binary to octal, octal to binary, ସବୁ ଇଚ୍ ଆଣ୍ଡ ଏଭ୍ରି କନଭର୍ଜନ ମୁଇଁ ଆଜି ଇ ଭିଡିଓରେ, ଇ କ୍ଲାସ୍‌ରେ ମୁଇଁ ତୁମକୁ ବତାମି। ଆଉ ସମସ୍ତେ ଭିଡିଓକେ ପୁରା ଏଣ୍ଡ ତକ୍ ଦେଖବ, ମଝିରେ କେନ୍ସି ବି ଜାଗାରେ ସ୍କିପ୍ ନାଇଁ କରବ। ମୁଇଁ ଚାହୁଁଛେ ସମସ୍ତେ ସବୁ କନଭର୍ଜନ ମେଥଡ ଶିଖ, ବିକଜ୍ ଏଟା ବେଶୀ ଡିଫିକଲ୍ଟ ନୁହେସେ। ଆମର ମ୍ୟାଥମେଟିକ୍ସ ଯେନ୍ ନମ୍ବର ସିଷ୍ଟମ ଥିସି, ତାର ଲେଖେ ଏଟା ଡିଫିକଲ୍ଟ ନୁହେସେ। ଏଟା ହଉଛେ କମ୍ପ୍ୟୁଟରର ନମ୍ବର ସିଷ୍ଟମ, ଆଉ ଏଟା ବହୁତ ଇଜି। ଖାଲି ତୁମକୁ ଏଡିସନ୍, ସବଟ୍ରାକ୍ସନ୍, ମଲ୍ଟିପ୍ଲିକେସନ୍, ଡିଭିଜନ୍ ଏତ୍କି ଆସୁଥିବାର କଥା। ଇ ଚାରଟା ଜିନିଷ ଯଦି ଆସୁଛେ, ଅବଭିୟସଲି ସମସ୍ତଙ୍କୁ ଆସୁଥିବା ଏଡିସନ୍ କରବାଟା, ମଲ୍ଟିପ୍ଲିକେସନ୍ କରବାଟା, ଡିଭିଜନ୍, ସବଟ୍ରାକ୍ସନ୍, ଏଟା ତ ସମସ୍ତଙ୍କୁ ଆସୁଥିବା। ତ ହେତ୍କି ଯଦି ଆସୁଛେ ବେଲେ ତମେ ଆରାମସେ କନଭର୍ଜନ କରିପାରବ, କିଛି ଡିଫିକଲ୍ଟ ନୁହେସେ। ଓକେ, ତ ଚାଲ ସବୁଠୁ ଫାର୍ଷ୍ଟ ଆମେ ଷ୍ଟାର୍ଟ କର୍ମା ଆମର ଯେନ୍ ଫାର୍ଷ୍ଟ କନଭର୍ଜନ ମେଥଡ ଅଛେ, ବାଇନାରୀ ଟୁ ଅକ୍ଟାଲ, ହେଲା। ବାଇନାରୀ ନମ୍ବର କ୍ୱେଶ୍ଚନରେ ଦେଇଥିବା ଆଉ ଆମକୁ କନଭର୍ଟ କରବାର ଅଛେ ଅକ୍ଟାଲରେ। ଓକେ, ତ first conversion method binary to octal, ହେଲା। କ୍ୱେଶ୍ଚନରେ ଆମକୁ ଦେଇଛେ ବାଇନାରୀ ନମ୍ବର, ଅକ୍ଟାଲରେ କେତେ ହେବା ଯେ କନଭର୍ଟ କରବାର ଅଛେ। ତ ବାଇନାରୀ ଟୁ କନଭର୍ଟ କରବାର ଲାଗି ଅକ୍ଟାଲକେ ଆମକୁ ଗୁଟେ ଫର୍ମୁଲାଟେ ମନେ ରଖବାକେ ପଡ଼ବା। ସିମ୍ପଲ ଫର୍ମୁଲା ହେ, 4 2 1, ହେଲା। ଇ ଫର୍ମୁଲା ଖାଲି ମନେ ରଖିଥିବ ଯେତେବେଲେ ବି ତମେ ବାଇନାରୀ ଟୁ ଅକ୍ଟାଲ ହଉ କି ଅକ୍ଟାଲ ଟୁ ବାଇନାରୀ କନଭର୍ଜନ କରବ। 4 2 1, ଇ ତିନିଟା ଡିଜିଟ୍‌ର ଗୁଟେ ଫର୍ମୁଲାଟେ ୟୁଜ୍ ହେବା। ଓକେ, ସବୁଠୁ ଫାର୍ଷ୍ଟ ଆମେ କାଁ କର୍ମା? ସବୁଠୁ ଫାର୍ଷ୍ଟ ଆମେ କର୍ମା, ଏଇ ଯେନ୍ ବାଇନାରୀ ନମ୍ବର୍ସ ମାନେ ଦେଇଛେ, ବାଇନାରୀ ନମ୍ବରର ଡିଜିଟ୍ସ ମାନକୁ ଆମେ ପେୟାରିଂ କର୍ମା, ଯୋଡ଼ି ବନାମା। ଆଉ ଯୋଡ଼ି ଏନ୍ତା ବନାମା, ତିନ୍ ତିନିଟା ଡିଜିଟ୍‌କେ ଗୁଟେ ପେୟାର ବନାମା, ହେଲା। ତିନିଟା ଡିଜିଟ୍ ଗୁଟେ ପେୟାର ହେବା। ପେୟାରିଂ ସବୁବେଲେ ରାଇଟ୍ ଆଡ଼ୁ ଷ୍ଟାର୍ଟ କରବ, ଲେଫ୍ଟ ଆଡ଼ୁ ନାଇଁ କରବ। ଯଦି ଲେଫ୍ଟ ଆଡ଼ୁ କରବ ବୋଲେ କାଣା ପ୍ରୋବ୍ଲେମ୍ ହେବା, ସେଟା ଆଗକେ ତମେ ଜାନବ, ମୁଇଁ ତମକୁ ବତାମି, ହେଲା। ତ ରାଇଟ୍ ଆଡ଼ୁ ଷ୍ଟାର୍ଟ କର୍ମା। ଦେଖ, 1, 2, 3, ତିନିଟା ଡିଜିଟ୍, ଏଟା ହେଇଗଲା ଗୁଟେ ପେୟାର। ଏଗେନ୍ 1, 2, 3, ଏଟା ଆଉ ଗୁଟେ ପେୟାର ହେଇଗଲା। ତ ଦୁଇଟା ପେୟାର ହେଲା କି ନାଇଁ? ତିନ୍ ତିନିଟା ଡିଜିଟ୍‌କେ ଗୁଟେ ପେୟାର ବନାବ, ହେଲା। ଆଉ ଇନ ଆମର ଦୁଇଟା ପେୟାର ହେଲା। ଇ ଦୁହି ପେୟାରକେ ଅଲଗା ଅଲଗା ଲେଖବ। 1 0 1, ଏଟା ଗୁଟେ ପେୟାର, ଆଉ ଗୁଟେ ପେୟାର ସେମ୍ 1 0 1। ଓକେ, ଦୁହି ପେୟାରକେ ଅଲଗା ଅଲଗା ଲେଖାଯିବା। ଏଛେନ୍ ଇ ଯେନ୍ ଫର୍ମୁଲା ମୁଇଁ ବତେଇଥିଲି, ଇ ଫର୍ମୁଲାକେ ଆନିକିନା ଦୁହିଥିରେ ତଲେ ଲେଖିଦେବ, 4 2 1, ଇନ ବି 4, 2 ଆଉ 1। ଓକେ, ହେଇଗଲା ଏତ୍କି। ଏତ୍କି ତକ୍ ବୁଝିପାରିଲ ସମସ୍ତେ? ତ ଏଛେନ୍ କାଣା ହେବା, ଏଛେନ୍ ଆମକୁ ଦେଖବାର ଅଛେ କି ଉପରେ କେନ୍ କେନ୍ ଜାଗାରେ ଜିରୋ ଅଛେ। ଯେନ ବି ଜିରୋ ଅଛେ, ତାକେ କାଟିଦେବ ଭର୍ଟିକାଲି ଏନ୍ତା। ଯେନ୍ ଯେନ୍ ଜାଗାରେ ଜିରୋ ଅଛେ, ସେ ଲାଇନଟା ପୁରା କଟ୍ କରିଦେବ। ଓକେ, ଏଛେନ୍ ତଲେ କାଣା ରହେଲା? ତଲେ ରହେଲା 4 ଆଉ 1। ଇ 4 ଆଉ 1 ଆଡ୍ ହେଇଯିବା, ଆଡ୍ ହେଇଗଲେ ହେଇଯିବା 5। ଓକେ, ଏନ ବି ଦେଖ, 4 ଆଉ 1 ରହେଲା। ଉପରଟା ଆଉ କିଛି କାମ ନାଇଁନ, ଉପରଟା ଖାଲି ଆମେ ଜାନବାର୍ ଲାଗି କି କେନ୍ କେନ୍ ଲାଇନ୍‌କେ କାଟବାର ଅଛେ, ହେଥିର୍ ଲାଗି 1 ଆଉ 0କେ ଆମେ ଦେଖସୁଁ, ଉପରର ଆଉ କିଛି କାମ ନାଇଁ। ତ ଇନ ବି ରହେଲା 4 ଆଉ 1, ଦୁଇଟା ଆଡ୍ ହେବା, 5 ହେବା। ତ 5 ଆଉ 5 ଦୁଇଟାକେ ଏକା ସାଙ୍ଗେ ଯଦି ଲେଖମା ବେଲେ 55 ହେବା ଆମର ଆନ୍ସର। ଓକେ, I Hope ସମସ୍ତେ ବୁଝିପାରିଥିବ। ଏଟା ହଉଛେ ବାଇନାରୀ ନମ୍ବର, ତାକେ ଆମେ କନଭର୍ଟ କଲେ ଅକ୍ଟାଲରେ, ଆଉ ଅକ୍ଟାଲରେ ହେଲା 55। ଯେନ୍ ମାନେ ନାଇଁ ବୁଝିପାରିଲ, ଆଉ ଗୁଟେ ଏକ୍ଜାମ୍ପଲ୍ ଅଛେ, ଏଟାକେ କର୍ମା ଦେଖ। ତ ସେମ୍ ମେଥଡ଼, 4-2-1 ଫର୍ମୁଲା ଆମେ ୟୁଜ୍ କର୍ମା। ଫର୍ମୁଲା ମୁଇଁ ବାର ବାର ଲେଖି ଦଉଛେଁ, because କେହି କନଫ୍ୟୁଜ୍ ନାଇଁ ହୁଅ ବୋଲିକିନା, ହେଲା। ବାକି ତମକୁ ଯଦି ମନେ ଥିବା ବେଲେ ଫର୍ମୁଲା ତମେ ନାଇଁ ଲେଖଲେ ବି ଚଲବା, ଡାଇରେକ୍ଟ ତମେ ମେଥଡ୍ସରେ ପୁଟ୍ କରବ ଫର୍ମୁଲା ଆଉ ଆନ୍ସର ବାହାର କରବ। ତ ପେୟାରିଂ ବନାମା ରାଇଟ୍ ସାଇଡ୍ ଆଡୁ। ଦେଖ, 1, 2, 3, ଏଟା ଗୁଟେ ପେୟାର ହେଲା, 1, 2, 3, ଏଟା ଗୁଟେ ପେୟାର ହେଲା। ଦୁହି ପେୟାରକେ ଅଲଗା ଅଲଗା ଲେଖିଦେମା, 1 1 0, ଆଉ ଗୁଟେ ଅଛେ 1 1 0, 1 1 0। ଓକେ, ଏଛେନ୍ ଫର୍ମୁଲା ଆନମା, ଇନ ଲେଖମା 4 2 1, ଇନ ବି 4, 2 ଆଉ 1 ହେଲା। ଏଛେନ୍ ଦେଖବ 0 କେନ କେନ ଅଛେ। ଇନ 0 ଅଛେ, ତ ଇ ଲାଇନଟାକେ ପୁରା କାଟମା ଆମେ। ଇନ ବି 0 ଅଛେ, ଇ ଲାଇନଟାକେ କାଟମା। ତଲେ କାଣା ରହେଲା? 4 ରହେଲା, 2 ରହେଲା। 4 ଆଉ 2କେ ମିଶାମା ବେଲେ କେତେ ହେବା? 6 ହେବା। ଇନ ବି 4 ଆଉ 2 ରହେଲା, ଦୁଇଟାକେ ମିଶାମା ବେଲେ 6 ହେବା। ତ ଦୁଇଟା ଏକା ସାଙ୍ଗେ ଲେଖଲେ 66 ହେବା ଆନ୍ସର। ଏଛେନ୍ ବୁଝିପାରିଥିବ ସମସ୍ତେ, ମୁଇଁ ଆଶା କରୁଛେଁ। ତ ଯଦି ବୁଝିପାରିଲ, ତ ତମର୍ ଲାଗି ଟାସ୍କ ଅଛେ, 3 ନମ୍ବର ଯେନ୍ ଏକ୍ଜାମ୍ପଲ୍ ଅଛେ, ଏଟା ତମର୍ ଲାଗି ଟାସ୍କ। ଆଉ ଇ ଟାସ୍କଟା କରି ସାରଲା ପରେ ମତେ କମେଣ୍ଟରେ ବତାବ କି କେତେ ଆନ୍ସର ବାହାରଲା। ଦେଖମା କାହାର କାହାର ଆନ୍ସର ଠିକ୍ ହଉଛି। ଯାହାର ଯାହାର ଆନ୍ସର ଠିକ୍ ବାହାରବା, ସେମାନେ ବୁଝିପାରିଲ ବୋଲିକିନା ମୁଇଁ ମାନମି। ଓକେ, ଏଟା ହଉଛି ତମର୍ ଲାଗି ଟାସ୍କ 3 ନମ୍ବରଟା, ବାଇନାରୀ ଟୁ ଅକ୍ଟାଲ। ତ ଏଟା ହିଁ ଥିଲା conversion of binary to octal number। ଏଛେନ୍ ଇତାର ଅପୋଜିଟ୍ କର୍ମା, ଯେନ୍ଟା କି ସେକେଣ୍ଡ ଟାଇପ୍‌ର କନଭର୍ଜନ, ଅକ୍ଟାଲ ଟୁ ବାଇନାରୀ। ଏଛେନ୍ କ୍ୱେଶ୍ଚିନ୍‌ରେ ଆମକୁ ଅକ୍ଟାଲ ନମ୍ବର ଦେଇଥିବା ଆଉ ତାକେ କନଭର୍ଟ କରବାର ଅଛେ ବାଇନାରୀରେ। ଏଟା ହଉଛେ first question octal to binary କନଭର୍ଜନର, ହେଲା। ଅକ୍ଟାଲ ନମ୍ବର କ୍ୱେଶ୍ଚିନ୍‌ରେ ଦେଇଛେ, ଆମକୁ ବାହାର କରବାର ଅଛେ ବାଇନାରୀରେ କେତେ ଆସବା, ହେଲା। ତ ଯେତେବେଲେ ବି ଅକ୍ଟାଲ ଟୁ ବାଇନାରୀ କନଭର୍ଜନ କରବାର ଥିସି, ସେତେବେଲେ ବି ଆମର ସେଇ ଫର୍ମୁଲା ୟୁଜ୍ ହେବା, 4-2-1। ମୁଇଁ କହିଥିଲି ଆଗରୁ, ବାଇନାରୀ ଟୁ ଅକ୍ଟାଲ ହଉ କି ଅକ୍ଟାଲ ଟୁ ବାଇନାରୀ ହଉ, ଇ ଫର୍ମୁଲା ଦୁହିଥିରେ ୟୁଜ୍ ହେବା, ହେଲା। ତ ଏଥିରେ କେନ୍ତା କନଭର୍ଜନ କର୍ମା? ବହୁତ ସିମ୍ପଲ୍ ହେ। ଦେଖ, 45 ଦେଇଛେ, 45 ଦେଇଛେ ମାନେ 4 ଆଉ 5କେ ଅଲଗା ଅଲଗା ଲେଖମା, 4 5, ହେଲା। ବହୁତ ସିମ୍ପଲ୍ ହେ। ଏଛେନ୍ 4 ତଲେ ଇ ଫର୍ମୁଲା ଲେଖିଦେବ, 4-2-1, 5 ତଲେ ବି ଇ ଫର୍ମୁଲା ଲେଖିଦେବ, 4 2 ଆଉ 1, ହେଲା। ଏଛେନ୍ ଉପର ନମ୍ବର ଦେଖ, ଉପରେ କେତେ ଅଛେ? 4। 4 ଆମକୁ ଆନ୍ସର ଆନବାର୍ ଲାଗି ତଲର କେନ୍ କେନ୍ ଡିଜିଟ୍‌କେ ଆମେ ଯଦି ଜୁଡ଼ମା ବେଲେ 4 ଆସବା? ଜୁଡ଼ବାର୍‌କେ ନାଇଁ ପଡ଼େ, because already 4 ଇନ ଅଛେ। ଖାଲି 4କେ ଆମେ କନସିଡର କଲେ ଆନ୍ସର 4 ଆସିଯିବା। ତ ଯେନ୍ ନମ୍ବରକେ ଆମେ କନସିଡର କରୁଛୁଁ କି ଜୁଡ଼ୁଛୁଁ, ସେହି ନମ୍ବର ତଲେ ହିଁ ଖାଲି 1 ଲେଖାଯିବା। ସୋଚ୍ ହେନ୍ତା 1 ଲେଖବ, ବାକିର କିଛି କାମ ନାଇଁ ହେଲା, ୟୁଜ୍ ନାଇଁ ହେଲା, ତ ବାକି ନ 0 0, ହେଲା। ଉପରର ଆନ୍ସର ଆନବାର୍ ଲାଗି ଯେନ୍ ଡିଜିଟ୍ ମାନକୁ କନସିଡର କରାଯିବା, ସେହି ଡିଜିଟ୍‌ର ତଲେ ହିଁ ଖାଲି 1 ଲେଖାଯିବା, ବାକି ନ 0 0, ହେଲା। ଇନ ଦେଖ, 5, 5 କନସିଡର କରବାର୍ ଲାଗି 4 ଆଉ 1କେ ପ୍ଲସ୍ କରବାକେ ପଡ଼ବା, ବେଲେ ହିଁ 5 ଆସବା। ତ ଯେନ୍ ଦୁଇଟା ଡିଜିଟ୍‌କେ କନସିଡର କରାଗଲା, ସେ ଦୁହି ଡିଜିଟ୍ ତଲେ 1 1 ଲେଖାଯିବା, ବାକି ନ 0। ହେଲା। ଯେନ୍ଟା ୟୁଜ୍ ନାଇଁ ହେଲା ତାର୍ ତଲେ 0, ଆଉ ଯେନ୍ଟା ୟୁଜ୍ ହେଲା ତାର୍ ତଲେ 1। ଏଛେନ୍ ଇ ତଲେ ଯେନ୍ ଡିଜିଟ୍ସ ମାନେ ବାହାରଲା, ଇତାକେ ମିଶେଇକିନା ଲେଖମା, 100101, 100101। ଏଟା ହଉଛେ ଆମର answer, octal to binary conversion। ବୁଝିହେଲା? ଆଉ ଗୁଟେ ଏକ୍ଜାମ୍ପଲ୍ କର୍ମା, ଆଉ ଟିକେ କ୍ଲିୟର୍ ହେବା, ବେଟର୍ ଅଣ୍ଡରଷ୍ଟାଣ୍ଡିଂ ହେବା। ଏନ ଦେଇଛେ 106, ତିନିଟା ଡିଜିଟ୍ ଦେଇଛେ। ତିନିଟା ଡିଜିଟ୍ ଦେଇଛେ ବୋଲେ କିଛି ପ୍ରୋବ୍ଲେମ୍ ନାଇଁ, ତିନି ଡିଜିଟ୍କେ ଅଲଗା ଅଲଗା ଲେଖବ। 1 ଅଲଗା, 0 ଅଲଗା, 6 ଅଲଗା, ଅଲଗା ଅଲଗା ଲେଖବ। ଆଉ ସବୁଥିରେ ସେ ଫର୍ମୁଲା ପୁଟ୍ ଅପ୍ କରବ, ଯେନ୍ ଫର୍ମୁଲା ମୁଇଁ କହିଥିଲି, 4 2 1। ସବୁନେ ଇଣ୍ଡିଭିଜୁଆଲି ଅଲଗା ଅଲଗା ଫର୍ମୁଲାକେ ପୁଟ୍ କରିଦେବ, ହେଲା। 4 2 1, ଏନ ବି ହେବା 4 2 1, ଏନ ବି ହେବା 4 2 1। ଏଛେନ୍ ଉପର ନମ୍ବରକେ ଆମକୁ କନସିଡର କରବାର୍ ଲାଗି କେନ୍ କେନ୍ ଡିଜିଟ୍କେ ନେମା? ଖାଲି 1କେ ନେଲେ ହେଇଯିବା। ତ 1 ତଲେ 1, ବାକି ନ 0 0, ହେଲା। ଏନ ଅଛେ 0। 0 ମାନେ କେନ୍ସି ବି ନମ୍ବରକେ କନସିଡର କରବାର୍ ଦରକାର ନାଇଁ, କେନ୍ସି ବି ନମ୍ବରକେ ୟୁଜ୍ କରବାର୍ ଦରକାର ନାଇଁ, ବେଲେ ତିନିଥିରେ 0 0 0। ଓକେ, ତାପରେ ଅଛେ 6। 6 ଲାଗି 4 ଆଉ 2କେ ନେମା, ପ୍ଲସ୍ କର୍ମା ବେଲେ 6 ଆସ୍ବା। ତ 4 ତଲେ 1, 2 ତଲେ ବି 1, ଏତାର କିଛି ୟୁଜ୍ ନାଇଁ ହେଲା, ତ 0 ହେଲା। ତ ଏଟା ହଉଛେ ଆମର ଆନ୍ସର। ଲେକିନ୍ ଆନ୍ସରରେ ଦେଖ, 00 ନୁ ଷ୍ଟାର୍ଟ ହେଇଛେ। କେନ୍ସି ନମ୍ବର ଆଗାରେ ଯଦି 0 ଅଛେ ବେଲେ ସେ ନମ୍ବରର, ମାନେ ସେ 0ର କିଛି ଭ୍ୟାଲୁ ନାଇଁନ, ତ ତାକେ ନାଇଁ ଲେଖବ। ଷ୍ଟାର୍ଟିଂର ଯେନ୍ ଦୁଇଟା 0 ଲେଖବାର ଦରକାର ନାଇଁ। 1ରୁ ହିଁ ସବୁବେଲେ ଷ୍ଟାର୍ଟ ହେବା ଆନ୍ସର, ହେଲା। ତ 0କେ ଆମେ ଛାଡ଼ିଦେମା, ଆଉ ଏନ ଲେଖମା 10000110, 110। ବୁଝିହେଲା? I Hope ସମସ୍ତେ ବୁଝିପାରିଥିବ। ଯଦି କାହାର କିଛି ଡାଉଟ୍ସ ରହୁଛେ ବେଲେ ମତେ କମେଣ୍ଟରେ ବତାବ, ଆଉ ଯେନ୍ ମାନେ ବୁଝିଗଲ ସେମାନେ ଇ କ୍ୱେଶ୍ଚିନ୍ଟା ଟାସ୍କରେ କରବ, ହେଲା। ଇ କ୍ୱେଶ୍ଚିନ୍ଟା ବାହାର କରବ, ଅକ୍ଟାଲ ଟୁ ବାଇନାରୀ କନଭର୍ଟ କରିକିନା। ବାହାର କରି ସାରିଲା ପରେ ଯାହା ବି ଆନ୍ସର ବାହାରବା ସେଟା ମତେ କମେଣ୍ଟରେ ବତାବ। ମୁଇଁ ଚେକ୍ କରମି କିଏ କିଏ କରେକ୍ଟ ଆନ୍ସର ଦେଇଛ, ମୁଇଁ ଚେକ୍ କରମି। ଓକେ, ତ ଏଟା ହେଲା octal to binary conversion। Next conversion method ଯେନ୍ ଅଛେ, ସେଟା ହଉଛେ binary to decimal। Binary to decimal, binary number କ୍ୱେଶ୍ଚିନ୍ରେ ଦେଇଥିବା ଆଉ ଆମକୁ ତାକେ ଡେସିମାଲରେ କନଭର୍ଟ କରବାର ଅଛି। ଓକେ, ତ ଏଟାକେ କେନ୍ତା କର୍ମା ଆମେ? ଦେଖ, ବାଇନାରୀ ଟୁ ଡେସିମାଲ କନଭର୍ଟ କରବାର୍ ଲାଗି ଆମକୁ ସିମ୍ପଲି ଗୁଟେ ସିରିଜଟେ ଲେଖବାର ଅଛେ। ସିରିଜ କାଣା? ଫାର୍ଷ୍ଟ କେତେ ଅଛେ? 1, 1 ଲେଖା ହେଲା, ତାପରେ ମଲ୍ଟିପ୍ଲାଏ, ବେସ୍ରେ 2 ରହେସି ବାଇନାରୀର, ହେଥିଲାଗି 2ରେ ମଲ୍ଟିପ୍ଲାଏ କର୍ମା। ଓକେ, ତାପରେ ପ୍ଲସ୍ ଦେମା। ନେକ୍ସଟ କେତେ ଅଛେ? ଏଗେନ୍ 1 ଅଛେ, ମଲ୍ଟିପ୍ଲାଏ ବାଇ ଏଗେନ୍ 2, ପ୍ଲସ୍, ତାପରେ କେତେ ଅଛେ? 0 ଅଛେ, 0 multiply by 2, plus again 1 ଅଛେ, ତ 1 ମଲ୍ଟିପ୍ଲାଏ ବାଇ 2, ଫେର୍ ପ୍ଲସ୍ ଦେମା, ଲାଷ୍ଟରେ ଅଛେ 1, 1 ମଲ୍ଟିପ୍ଲାଏ ବାଇ 2। କ୍ରସ୍ ଚେକ୍ କରିଦେମା ସବୁ ଠିକ୍ ଅଛେ କି ନାଇଁ। 1 1 0 1 1, 1 1 0 1 1, ଠିକ୍ ଅଛେ, କରେକ୍ଟ ଅଛେ। ସବୁଥିରେ 2 ମଲ୍ଟିପ୍ଲାଏ କରାହେଇଛେ, ତାପରେ ପ୍ଲସ୍ ଦିଆହେଇଛେ। ଓକେ, ଏଛେନ୍ ଆମେ ଏଥିରେ ପାୱାର ଲଗାମା। ପାୱାର ମାନେ ଓଡ଼ିଆରେ ଘାତ କହେସନ୍। ପାୱାର ଲଗାମା, ରାଇଟ୍ ସାଇଡ଼୍ରୁ ଷ୍ଟାର୍ଟ କର୍ମା, ଆଉ ଖାଲି 2ରେ ହିଁ ପାୱାର ଲଗାମା। ଯେନ୍ ଯେନ୍ ଜାଗାରେ 2 ଅଛେ, 2ରେ ହିଁ ପାୱାର ଲଗାମା। ରାଇଟ୍ ସାଇଡ଼୍ ଆଡ଼ୁ ଷ୍ଟାର୍ଟ କର୍ମା ଆଉ 0ରୁ ଷ୍ଟାର୍ଟ କର୍ମା। ତ 2ର ପାୱାର ଇନ ହେବା 0, ତାପରେ ଇନ ହେବା 1, 2, 3, 4। ରାଇଟ୍ ସାଇଡ଼୍ ଆଡ଼ୁ ଷ୍ଟାର୍ଟ କରବ ଆଉ 0ରୁ ଷ୍ଟାର୍ଟ କରବ, ଯେତେ ଦୂର ତକ୍ ଗଲା, ଆଉ ଖାଲି 2ରେ ହିଁ ଲଗାବ। ଓକେ, ଏଛେନ୍ ସିମ୍ପଲ୍ କ୍ୟାଲକୁଲେସନ୍ କର୍ମା। 2ର ପାୱାର 4, 2ର ପାୱାର 4 ମାନେ, ଯେନ୍ ମାନେ ପାୱାର ବାହାର କରି ନାଇଁ ଜାନି, ସେମାନଙ୍କୁ ମୁଇଁ ଟିକେ ବତେଇ ଦଉଛେଁ। 2ର ପାୱାର 4 ମାନେ 2କେ ଚାର୍ ଥର ତମେ କାଁ କରବ? ମଲ୍ଟିପ୍ଲାଏ କରବ। ଏଟା ହଉଛେ 2ର ପାୱାର 4, ମାନେ 2କେ ଚାର୍ ଥର ମଲ୍ଟିପ୍ଲାଏ କରାହେବା। 2 ଦୁଣେ 4, ଦୁଣେ 8, ଦୁଣେ 16। ଏଟା ହେବା 16, 16 ଇଣ୍ଟୁ 1, 16। Okay, plus 2ର ପାୱାର 3 ମାନେ 2 ଦୁନେ 4 ଦୁନେ 8, 8 ଇଣ୍ଟୁ 1 କେତେ? 8, ପ୍ଲସ୍ 2ର ପାୱାର 2 କେତେ? ମାନେ ଦୁଇଟା 2, 2 ଦୁନେ 4। 4 ଯେତେବେଲେ 0 ସାଙ୍ଗେ ମଲ୍ଟିପ୍ଲାଏ ହେବା, 0 ବାହାରବା। ତ ଆମେ ଡାଇରେକ୍ଟ ଏଟାକେ କାଁ କର୍ମା? କ୍ୟାନସଲ୍ ଆଉଟ୍ କରିକିନା 0 କରିଦେମା, ଆଉ ଇନ ଲେଖବାର ଦରକାର ବି ନାଇଁ। ଓକେ, ତାପରେ 2ର ପାୱାର 1 ମାନେ ଗୁଟେ 2, 2 ଯେତେବେଲେ 1 ସାଙ୍ଗେ ମଲ୍ଟିପ୍ଲାଏ ହେବା ତ 2 ବାହାରବା, ପ୍ଲସ୍ ଇନ ଯେନ୍ ଅଛେ 2ର ପାୱାର 0, ଇତାର ଭ୍ୟାଲୁ ହେସି 1। ମନେ ରଖିଥ, କେନ୍ସି ବି ସଂଖ୍ୟାର ପାୱାର ଯଦି 0 ବେଲେ ତାର ଭ୍ୟାଲୁ ହଉଛେ 1। ତ ଏଟା ହେଲା 1, 1 ଇଣ୍ଟୁ 1, 1। ଏଛେନ୍ ସବୁକେ ପ୍ଲସ୍ କରିଦେବ। 8, 2, 10, 10 ଆଉ 16, 26, 26, 1, 27। 27 ହେବା ଆମର ଆନ୍ସର। ଓକେ, ତ ଏଟା ହିଁ ବାଇନାରୀ ଟୁ ଡେସିମାଲ କନଭର୍ଜନ। ସମସ୍ତେ ବୁଝିପାରିଥିବ। ଯଦି ନାଇଁ ବୁଝି ବେଲେ ଆଉ ଗୁଟେ ଏକ୍ଜାମ୍ପଲ୍ ଅଛେ, ତାକେ କର୍ମା ଆମେ। ଫାର୍ଷ୍ଟ ଅଛେ 1 ଇଣ୍ଟୁ 2 କର୍ମା, ପ୍ଲସ୍ ଫେର୍ 0 ଅଛେ, 0 ଇଣ୍ଟୁ 2, ଫେର୍ ପ୍ଲସ୍ 1 ଅଛେ, 1 ଇଣ୍ଟୁ 2, ଫେର୍ ପ୍ଲସ୍ 0 ଇଣ୍ଟୁ 2, ଫେର୍ ପ୍ଲସ୍ 1 ଇଣ୍ଟୁ 2, ଫେର୍ ପ୍ଲସ୍ 1 ଇଣ୍ଟୁ 2। ଚେକ୍ କରିଦେବ, 1 0 1 0 1 1, 1 0 1 0 1 1। ଓକେ, ଠିକ୍ ଅଛେ। ଏଛେନ୍ ପାୱାର ଲଗାମା, ରାଇଟ୍ ସାଇଡ୍ ଆଡ଼ୁ ଷ୍ଟାର୍ଟ କର୍ମା, 0ରୁ ଷ୍ଟାର୍ଟ କର୍ମା, ଆଉ ଖାଲି 2ରେ ହିଁ ପାୱାର ଲଗାମା, ଯେନ୍ ଯେନ୍ ଜାଗାରେ 2 ଅଛେ। ତ 0 ହେଲା, ତାପରେ 1, 2, 3, 4, 5 ହେଲା। ଇନ 2ର ପାୱାର 5, 2ର ପାୱାର 5 ମାନେ 2କେ ପାଞ୍ଚ ଥର ମଲ୍ଟିପ୍ଲାଏ କରବ। ତ କେତେ ହେବା? 2କେ ଯଦି ଆମେ ପାଞ୍ଚ ଥର ମଲ୍ଟିପ୍ଲାଏ କର୍ମା ବେଲେ 2 ଦୁନେ 4, ଦୁନେ 8, ଦୁନେ 16, ଦୁନେ 32। 32 ଯେତେବେଲେ 1 ସାଙ୍ଗେ ମଲ୍ଟିପ୍ଲାଏ ହେବା, ତ କେତେ ହେବା? 32 ହେବା। ଓକେ, ପ୍ଲସ୍ ଏ କ୍ୟାନସଲ୍ ଆଉଟ୍ ହେଇଯିବା, 0 ସାଙ୍ଗେ ମଲ୍ଟିପ୍ଲାଏ ହଉଛେ ମାନେ 0 ହିଁ ବାହାରବା, ତ ତାକେ ଲେଖୁଁ ବି ନାଇଁ, 0 ହିଁ ବାହାରବା, ତ କାଁ ଲେଖବ? 2ର ପାୱାର 3, 8, 8 ଇଣ୍ଟୁ 1, 8, ଇଏ ବି କ୍ୟାନସଲ୍ ଆଉଟ୍ ହେଇଯିବା, 0 ହେଇଯିବା। ତାପରେ ନେକ୍ସଟ 2ର ପାୱାର 1, 2 ହେସି, ଆଉ 2 ଯେତେବେଲେ 1 ସାଙ୍ଗେ ମଲ୍ଟିପ୍ଲାଏ ହେବା ତ 2 ହେବା। ଏଟା 2ର ପାୱାର 0 ମାନେ 1, 1 ଇଣ୍ଟୁ 1, 1। ତ କେତେ ହେଲା? 32, 8 40, 2 42, 1 43, 43 ହେବା ଆନ୍ସର। ଓକେ, ତ ଏଟା ହିଁ ଥିଲା conversion of binary to decimal number. Okay, ଏତାର ଲାଗି ବି ଗୁଟେ ଟାସ୍କ ଅଛେ, ଇ କ୍ୱେଶ୍ଚନଟା ତମେ ଟାସ୍କରେ କରବ, ଆଉ ଏତାର ଆନ୍ସର କମେଣ୍ଟରେ ବତାବ। ଓକେ, ଯିମା next conversion type. Next conversion type ଏତାର ଉଲ୍ଟା, ମାନେ decimal to binary, decimal to binary conversion. ଏଛେନ୍ ଡେସିମାଲ ନମ୍ବର ଦେଇଛେ କ୍ୱେଶ୍ଚନରେ, ଆଉ ଆନ୍ସରରେ ପଚରିଛେ ବାଇନାରୀ ନମ୍ବର, ମାନେ ତାର ଅପୋଜିଟ୍, ବାଇନାରୀ ଟୁ ଡେସିମାଲର ଅପୋଜିଟ୍, ଡେସିମାଲ ଟୁ ବାଇନାରୀ। ହେଲା, ଏଟା ବି ବହୁତ ଇଜି। ଯଦି ତମେ ହରଣ ଜାନିଛ, ଡିଭିଜନ ଜାନିଛ ବେଲେ ଆରାମସେ ହେଇଯିବା। ଆଉ ଡିଭିଜନ ବି ଏତେ ଡିଫିକଲ୍ଟ ନୁହେଁ ସେ, ଯେନ୍ତା 2ରେ ମଲ୍ଟିପ୍ଲାଏ କରାହଉଥିଲା, କେନ୍ଥିରେ? ତାର ଆଗରୁ ବାଇନାରୀ ଟୁ ଡେସିମାଲରେ 2 2ରେ ମଲ୍ଟିପ୍ଲାଏ କରିଥିଲେ ଯାଉଥିଲେ, ଏଛେନ୍ 2 2ରେ ଡିଭାଇଡ୍ କର୍ମା। ହେଲା, ଦେଖ ଇନ ରାଇଟ୍ ସାଇଡ୍ରେ ମୁଇଁ ବତଉଛେଁ, 79। ସରି, ଲାଇନ୍ ଟିକେ ଟେଢ଼ା ହେଇଗଲା, ଏଟା ବି ଟେଢ଼ା ହେଇଗଲା ଯେ ଚଲବା। 2ରେ ଡିଭାଇଡ୍ କର୍ମା, ହେଲା, 79କେ ଆମେ ଅଲୱେଜ୍ 2ରେ ଡିଭାଇଡ୍ କର୍ମା। ସେଥିରେ 2ରେ ମଲ୍ଟିପ୍ଲାଏ କରାହଉଥିଲା, ତାର ଅପୋଜିଟ୍ ଡିଭାଇଡ୍ କରାହେବା 2ରେ। ତ 79କେ 2ରେ ଡିଭାଇଡ୍ କର୍ମା ବେଲେ ସମସ୍ତେ ପଣିକିଆ ଜାନିଛ, 2ର ପଣିକିଆ ସମସ୍ତେ ଜାନିଛ। 2 ତିରି 6, 1 ରହେଲା, ଆଉ ସେହି 1 9 ସାଙ୍ଗେ ଯେତେବେଲେ ମିଶବା 19 ହେବା, ହଁ କି ନାଇଁ? ତ ଆମେ କେତେରେ ପକାମା? 2 ନୁଆ 18, 2 ନୁଆ 18। ଫିର୍ ବି 1 ରହୁଛେ, ସେ 1ଟାକେ ସାଇଡ଼୍ରେ ଲେଖବ, ଭାଗଶେଷ ଯାହା ବି ରହେବା ତାକେ ସାଇଡ଼୍ରେ ଲେଖବ, ହେଲା। ଫେର୍ 2 ପକାମା। ତ 39କେ ଡିଭାଇଡ୍ କର 2ରେ, 2 ଏକେ 2, 1 ରହେଲା, 19 ହେଲା। ଫେର୍ 9 ପକାମା, 2 ନୁଆ 18, ତ ଭାଗଶେଷ ଏଗେନ୍ 1 ରହେଲା। ତମେ ହରଣ କରବ ବୋଲେ ଜାନବ, ଯାହା ବି ଭାଗଶେଷ ରହେବା ତାକେ ସାଇଡ଼୍ରେ ଲେଖବ, ହେଲା। ଫେର୍ 2, 19 ଅଛେ, ତ 2 ନୁଆ 18 ହେସି, 2 ନୁଆ 18, 1 ରହୁଛେ ଭାଗଶେଷ, ତ ତାକେ ସାଇଡ଼୍ରେ ଲେଖମା। ଫେର୍ 2 ପକାମା, 2 ଚଉ 8, 1 ରହୁଛେ ଭାଗଶେଷ, ତ ସାଇଡ଼୍ରେ। ଫେର୍ 2 ଦୁଣେ 4, ଭାଗଶେଷ ଆଉ କିଛି ନାଇଁ ରହେବାର୍, ତ କିଛି ନାଇଁ ରହେବାର୍ ବୋଲେ 0, ହେଲା। ଫେର୍ 2 ପକାମା, 2 ଏକେ 2, ଏଥିରେ ବି ପୁରା 2 ଛିଡ଼ି ଯାଉଛେ, ମାନେ ଭାଗଶେଷ କିଛି ନାଇଁ ରହେବାର୍, 0। ଏଛେନ୍ ଲାଷ୍ଟ ରହେଲା 1। 1 ଦେଖ, 1ଟା 2ରୁ ସାନ୍ ହଉଛେ, ତ ଆମକୁ ଇନ 0 ହିଁ ପକାବାର୍କେ ପଡ଼ବା। 2 ଶୂନ୍ୟ 0 ବେଲେ ଭାଗଶେଷ ଇଟା ହିଁ ବାହାରବା 1। ପୁରା 0 ହେବାର୍ ତକ୍ ଡିଭାଇଡ଼ କରୁଥିବ, ଲାଷ୍ଟରେ 0 ଆସଲେ ଷ୍ଟପ୍ କରବ, ବିକଜ୍ ଆଗକେ ଆଉ କିଛି ନାଇଁନ, 0ରେ ହିଁ ଷ୍ଟପ୍ ହେବା। ଏଛେନ୍ ରାଇଟ୍ ସାଇଡ଼୍ରେ ଯେତେ ସବୁ ଭାଗଶେଷ ମାନେ ରିମାଇଣ୍ଡର ମାନେ ବାହାରିଛେ, ତାକେ ଉଲ୍ଟା ଲେଖମା ତଲୁ ଉପରକେ। ସରି, ଲାଇନ୍ ତ ଠିକ୍ ସେ ନାଇଁ ଆସି। ତ ଏଟାକେ ତଲୁ ଉପରକେ ଲେଖମା, 1 00 1 1 1 1, ଏଟା ହେବା ଆନ୍ସର। 1 00 ଚାରଟା 1, ହେଲା। ଏଟାକେ ଉଲ୍ଟା ଲେଖବ ବେଲେ ତମର ଆନ୍ସର ବାହାରିଯିବା। ଏଟା ହଉଛେ decimal to binary conversion. Binary to ଡେସିମାଲରେ 2 ମଲ୍ଟିପ୍ଲାଏ କରାହେସି, ଡେସିମାଲ ଟୁ ବାଇନାରୀରେ 2ରେ ଡିଭାଇଡ଼ କରାହେସି। ଆଉ ଡିଭାଇଡ଼ କରି ସାରିଲା ପରେ ରାଇଟ୍ ସାଇଡ଼୍ରେ ଯାହା ବି ତମର ରିମାଇଣ୍ଡର୍ସ ମାନେ ରହେବା, ସେ ରିମାଇଣ୍ଡର୍ସ ମାନେ ହିଁ ତମର ଆନ୍ସର ହେବା, ତାକେ ଉଲ୍ଟା ଲେଖବ, ହେଲା, ତଲୁ ଉପରକେ। ଆଉ ଗୁଟେ କ୍ୱେଶ୍ଚନ୍ କର୍ମା, ଆଉ ଟିକେ ଡାଉଟ୍ସ କ୍ଲିୟର ହେବା, ଯାହା ଯାହା ଡାଉଟ୍ସ ରହିଗଲା। ଦେଖ, 40 ଦେଇଛେ, 40କେ ଆମେ ଡିଭାଇଡ଼ କର୍ମା 2ରେ। 40 ଆଉ ତାକେ 2ରେ ଡିଭାଇଡ଼ କର୍ମା। ତ 40କେ ଦୁଇ ଭାଗ କଲେ କେତେ? 20। 0 ରହେବା ରିମାଇଣ୍ଡର। ମାନେ 40କେ ଯଦି 2ରେ ଆମେ ଡିଭାଇଡ଼ କର୍ମା, ତ 20 ଆସବା ଆଉ ରିମାଇଣ୍ଡର 0 ରହେବା, ବିକଜ୍ 40 ଗୁଟେ ଇଭେନ୍ ନମ୍ବର ଆଏ, ଯୁଗ୍ମ ସଂଖ୍ୟା ଆଏ, ସେ ପୁରା ଦୁଇ ଭାଗ ହେଇପାରବା, ସମାନ ଦୁଇ ଭାଗ। ତ 20 20ରେ ଡିଭାଇଡ଼, ଭାଗଶେଷ ରହେବା 0। ଏଗେନ୍ 2 ବୋଲେ 2 ଏକେ 2, 2 ଶୂନ୍ୟ 0, 10ରେ ଯିବା, ଭାଗଶେଷ ରହେବା ଏଗେନ୍ 0। ଫେର୍ 2ରେ କର୍ମା ବୋଲେ 2 ପଞ୍ଚା 10, ଭାଗଶେଷ 0। ଫେର୍ 2ରେ ଡିଭାଇଡ଼ କର୍ମା ବୋଲେ 2 ଦୁଣେ 4, ଭାଗଶେଷ 1 ରହେବା, ବିକଜ୍ 5ଟା ଅଡ୍ ନମ୍ବର ଆଏ। ଫେର୍ 2ରେ ଡିଭାଇଡ଼ କର୍ମା ବୋଲେ 2 ଏକେ 2, ଭାଗଶେଷ 0। ଲାଷ୍ଟରେ କାଣା କହିଥିଲି? 0 ପକାବ, ସାନ୍ ହେଇଯିବା ବୋଲେ 0 ପକାବ, 2 ଶୂନ୍ୟ 0, ସେ 1ଟା ହିଁ ଭାଗଶେଷ ବାହାରବା, ହେଲା। 0 ହେବାର ତକ୍ ଆମେ କରିଦେଲେ। ଏଛେନ୍ ରାଇଟ୍ ସାଇଡ଼୍ରେ ଯାହା ବି ବାହାରଲା ତାକେ ଉଲ୍ଟା ଲେଖମା। ଉଲ୍ଟା ଲେଖମା ବୋଲେ 101000, 101000, ଏଟା ହେବା ଆନ୍ସର। I Hope ସମସ୍ତେ ବୁଝି ପାରିଥିବ decimal to binary conversion. Okay, ତ ଯେନ୍ ମାନେ ବି ବୁଝିଗଲ, ଏଟା କରବ, ଟାସ୍କ ତମର ଲାଗି ଏ, ହେଲା। ଏଟାକେ କନଭର୍ଟ କରବ ଡେସିମାଲ ଟୁ ବାଇନାରୀ, ଆନ୍ସର ଯାହା ବି ବାହାରବା ସେଟା ମତେ କମେଣ୍ଟରେ ଜନାବ, ଠିକ୍ ଅଛେ? ମୁଇଁ ଚେକ୍ କରମି। ନେକ୍ସଟ ଟାଇପ୍ ଦେଖମା, conversion type. Next conversion type ହଉଛେ conversion of binary to hexadecimal, binary to hexadecimal. Binary number ଦେଇଥିବା କ୍ୱେଶ୍ଚନରେ ଆଉ ତମକୁ କନଭର୍ଟ କରବାର ଅଛେ ହେକ୍ସାଡେସିମାଲରେ। ଆମେ ଜାନିଛୁଁ କି ହେକ୍ସାଡେସିମାଲରେ 16ଟା ଡିଜିଟ୍ ୟୁଜ୍ ହେସି, ବଟ୍ ବାଇନାରୀରେ ଦୁଇଟା ଡିଜିଟ୍ ୟୁଜ୍ ହେସି, 1 ଆଉ 0, ହେଲା। ତ ମୁଇଁ କହିଥିଲି, ଇନ ସାଇଡ଼୍ରେ ଲେଖି ବି ଦଉଛେଁ, ହେକ୍ସାଡେସିମାଲରେ 0 ଟୁ 9 ତ ୟୁଜ୍ ହେବା, 0 ଟୁ 9 ଯେତେ ବି ଡିଜିଟ୍ ଅଛେ ସବୁ ୟୁଜ୍ ହେବା। 10 ଲାଗି କାଣା ୟୁଜ୍ ହେସି? 10 ଲାଗି ୟୁଜ୍ ହେସି A, 11 ଲାଗି ୟୁଜ୍ ହେସି B, 12 ଲାଗି ୟୁଜ୍ ହେସି C, 13 ଲାଗି ୟୁଜ୍ ହେସି D, 14 ଲାଗି E, 15 ଲାଗି F, ହେଲା। ଆଉ ଫେର୍ 16 ନାଇଁ କରବ, ବିକଜ୍ 0 ବି କାଉଣ୍ଟ କରାହଉଛେ, ସେଥିର୍ ଲାଗି ବୋଲିକିନା ଗୁଟେ କମବା, 15 ତକ୍ ହିଁ ରହେବା। ଓକେ, ତ ଇ ସବୁ ଲେଟର ମାନେ, ଇ ସବୁ କ୍ୟାରେକ୍ଟର ମାନେ ୟୁଜ୍ କରାହେସି ଇ ସବୁ ଲାଗି, ଇ ସବୁ ଡିଜିଟ୍ସ ଲାଗି। ଠିକ୍ ଅଛେ, ଟୋଟାଲ 16ଟା ଡିଜିଟ୍। ଏଛେନ୍ ଦେଖ କେନ୍ତା କନଭର୍ଜନ କର୍ମା। ଆମେ ଅକ୍ଟାଲ ୟୁଜ୍ କରିଥିଲେ, ମନେ ଅଛେ? Binary to octal conversion, octal to binary conversion. ତ ଯେତେବେଲେ ବି ଅକ୍ଟାଲ ଆସବା କନଭର୍ଜନରେ, ମୁଇଁ କହିଥିଲି 4 2 1, ଇ ଫର୍ମୁଲାଟା ୟୁଜ୍ କରବ, 4 2 1 କହିଥିଲି କି ନା ଅକ୍ଟାଲ ଲାଗି। ଏଛେନ୍ ହେକ୍ସାଡେସିମାଲଟା କାଣା? ଅକ୍ଟାଲର ଡବଲ ଏ, ମାନେ ଅକ୍ଟାଲ ବେଲେ 8, ହେକ୍ସାଡେସିମାଲ ବେଲେ 16। ତ ହେକ୍ସାଡେସିମାଲଟା ଅକ୍ଟାଲର ଡବଲ ହେଲା କି ନି? 16। ତ ସେହି ଫର୍ମୁଲାରେ ଆଉ ଗୁଟେ ଆଡ୍ ହେଇଯିବା ଷ୍ଟାର୍ଟିଂରେ 8। ହେଲା, ଯେତେବେଲେ ବି ହେକ୍ସାଡେସିମାଲ କନଭର୍ଜନ ଆସବା, ଇ ଫର୍ମୁଲାକେ ଆମେ ୟୁଜ୍ କର୍ମା, 8 4 2 1। ଅକ୍ଟାଲ ହେଲେ ଖାଲି 4 2 1। I Hope ସମସ୍ତେ ବୁଝିପାରିଥିବ, ହେଲା। ତ ଇ ଫର୍ମୁଲାକେ ଏଛେନ୍ ଆମେ ୟୁଜ୍ କର୍ମା କନଭର୍ଜନ କରବାର୍ ଲାଗି। ଅକ୍ଟାଲରେ ବି ଆମେ ପେୟାରିଂ କରୁଥିଲେ। ଅକ୍ଟାଲରେ ତିନ୍ ତିନ୍ଟା ଡିଜିଟ୍କେ ଗୁଟେ ପେୟାର ବନଉଥିଲେ, ଏଛେନ୍ ଏଥିରେ ଚାର୍ ଚାର୍ଟା ଡିଜିଟ୍କେ ଗୁଟେ ପେୟାର ବନା ହେବା। ପେୟାରିଂ ବି ରାଇଟ୍ ସାଇଡ୍ ଆଡ଼ୁ ଷ୍ଟାର୍ଟ ହେବା। ଦେଖ, 1, 2, 3, 4, ଚାର୍ଟା ଡିଜିଟ୍ ଗୁଟେ ପେୟାର ହେଲା। ଏଗେନ୍ 1, 2, 3, 4, ଇନ ଫେର୍ ଚାର୍ଟା ଡିଜିଟ୍ ଗୁଟେ ପେୟାର ହେଇଗଲା। ତାପରେ ନେକ୍ସଟ କାଁ କର୍ମା? ଦୁହି ପେୟାରକେ ଅଲଗା ଅଲଗା ଲେଖ୍ମା। ଦୁହି ପେୟାରକେ ଅଲଗା ଅଲଗା ଲେଖ୍ମା। 1 0 1 0 ଅଲଗା ରହେବା, 1 0 1 0। ଫେର୍ କାଣା ଅଛେ? 1 00 1, 1 00 1। ଦୁଇଟାକେ ଅଲଗା ଅଲଗା ଲେଖ୍ମା। ଆଉ ସେ ଯେନ୍ ଫର୍ମୁଲା ହେକ୍ସାଡେସିମାଲ ଲାଗି 8 4 2 1, ତାକେ ଆନିକିନା ଇନ ଲେଖ୍ବ 8 4 2 1। 9 ଲେଖେ ଦିଶୁଛେ, 4 କରିଦଉଛେଁ। ଇନ ବି ଲେଖ୍ମା 8 4 2 1, ହେଇଗଲା। ତାପରେ ନେକ୍ସଟ କାଣା କହିଥିଲି? ଅକ୍ଟାଲ ଟାଇମ୍ରେ ଯେନ୍ ଯେନ୍ 0 ଅଛେ, ସେ 0 ଲାଇନ୍କେ କାଟିଦେମା ଆମେ, ହେଲା। 0 ମାନକୁ କାଟବ, କଟଲା। ବାକି ରହେଲା କାଣା ତଲେ? ତଲେ ରହେଲା ଦେଖ 8 ଆଉ 2, ଦୁଇଟାକେ ମିଶାବ, ମିଶାଲେ କେତେ ହେବା? 10। ଲେକିନ୍ 10 ଆମେ ଲେଖ୍ସୁଁ ନାଇଁ, 10 ଜାଗାରେ କାଣା ଲେଖ୍ସୁଁ? ଇଆଡ଼େ ଦେଖ, 10 ଜାଗାରେ ଲେଖା ହେସି A, ତ ଇଏ ହେବା A, ହେଲା। ଏନ କେତେ ରହେଲା? 8 ଆଉ 1, ଏଟା ତ କଟି ଯାଇଛେ। 8 ଆଉ 1 କେତେ ହେବା? 9। ଆଉ 9କେ ଆମେ ଲେଖିପାରମା ଡାଇରେକ୍ଟଲି, because 0 ଟୁ 9 ୟୁଜ୍ ହେବା। ତ ଆନ୍ସର୍ ହେଲା A9। ଏଟା ହଉଛେ ବାଇନାରୀ ଟୁ ହେକ୍ସାଡେସିମାଲ କନଭର୍ଜନ। ଆଉ ଗୁଟେ କ୍ୱେଶ୍ଚନ୍ କର୍ମା। ଇ କ୍ୱେଶ୍ଚନ୍ରେ ଦେଖ, ଇ କ୍ୱେଶ୍ଚନ୍ରେ ଆମେ ଯେନ୍ ପେୟାରିଂ ବନାମା, ରାଇଟ୍ ସାଇଡ୍ ଆଡ଼ୁ 1, 2, 3, 4, ଏଟା ଗୁଟେ ପେୟାର ହେଲା। ଲେକିନ୍ ଇନ କାଁ ହଉଛେ? ଦୁଇଟା ଡିଜିଟ୍ ଅଛେ। ଦୁଇଟା ଡିଜିଟ୍ରେ ତ ପେୟାର ହୁଏ ନାଇଁ। ତ ତମେ କାଁ କରବ? ଇ ନମ୍ବର ଆଗରୁ ଦୁଇଟା 0 ଲଗେଇଦେବ। ଦୁଇଟା 0 ଲଗେଇଦେଲେ କାଣା ହେବା? ଇଏ ଚାରଟା ଡିଜିଟ୍ ହେଇଯିବା, ମାନେ ଗୁଟେ ପେୟାର ଲାଗି ୟୁଜ୍ ହେଇଯିବା। ତ ଇଟା ହିଁ ହେବା 0011, ଗୁଟେ ପେୟାର। ତାପରେ 0010, 0010 ହେଇଗଲା। ତ ଇଏ ଚାରଟା ଡିଜିଟ୍ ଗୁଟେ ପେୟାର, ଇଏ ଚାରଟା ଡିଜିଟ୍ ଗୁଟେ ପେୟାର। I Hope ସମସ୍ତେ ବୁଝିପାରୁଥିବ। ଯଦି ବୁଝିପାରୁଛ ବେଲେ ତମକୁ ବହୁତ ଇଜି ଲାଗ୍ବା। ଯଦି ବୁଝି ନାଇଁ ପାରବାର୍ ବେଲେ ମୁଇଁ ତମକୁ ରେକମେଣ୍ଡ କରମି କି ଭିଡ଼ିଓକେ ଆଉ ଥରେ ଦେଖ, ହେଲା। ଫାଷ୍ଟରୁ ଆଉ ଥରେ ଦେଖ, ସ୍କିପ୍ ନାଇଁ କର, ଆଉ ପୁରା ଭଲସେ ଦେଖ, ଧ୍ୟାନ ଦେଇକିନା, ବୁଝିପାରବ ସମସ୍ତେ। ଏ କ୍ୱେଶ୍ଚନ୍ ମାନେ ଏକ୍ଜାମରେ ଆଏସି, ହେଥିର୍ ଲାଗି ବୋଲିକିନା ଏ କମ୍ପ୍ୟୁଟର ନମ୍ବର ସିଷ୍ଟମଟା ଏତେ ଇମ୍ପୋର୍ଟାଣ୍ଟ ଟପିକ୍ ଆଏ। ବୁଝିହେଲା କି ନାଇଁ? ତ ପେୟାରିଂ ହେଇ ସାରିଲା ପରେ ସେ ଯେନ୍ ଫର୍ମୁଲା ମୁଇଁ କହିଥିଲି 8 4 2 1, ତାକେ ପୁଟ୍ ଅପ୍ କର୍ମା। 8 4 2 1, ଇନ ବି 8 4 2 1। ଏଛେନ୍ ଯେନୁ ଯେନୁ 0 ଅଛେ, ସେ ଲାଇନଟାକେ କାଟମା, ହେଲା। 0 ମାନକୁ କଟ୍ କରବ। ଇନ ବି ଗୁଟେ 0 ଅଛେ, କଟିଗଲା। ତଲେ ଆଉ କାଣା କାଣା ରହିଲା? 2 ଆଉ 1। 2 ଆଉ 1କେ ମିଶାଲେ 3 ହେବା। ଇନ କାଣା ରହିଲା? ଇନ ଖାଲି ରହିଲା 2। ତ ଆନ୍ସର 32 ହେଲା। ଇନ କେନ୍ସି କ୍ୟାରେକ୍ଟର, କେନ୍ସି ଲେଟର ୟୁଜ୍ ନାଇଁ ହେଲା, ବିକଜ୍ ଦରକାର ହିଁ ନାଇଁ ହେଲା। ଏ ଡିଜିଟ୍ ମାନେ ତ ଆମେ ଡାଇରେକ୍ଟ ୟୁଜ୍ କରିପାରମା, ଡାଇରେକ୍ଟ ଲେଖିପାରମା ନା। 3 ଆଉ 2, 0 ଟୁ 9 ଭିତରେ ଆସୁଛେ, ତ ଡାଇରେକ୍ଟ 32 ତମେ ଲେଖିପାରବ। ବୁଝିହେଲା କି ନାଇଁ? ତ ଇତାର ଲାଗି ବି ଗୁଟେ ଟାସ୍କ ଅଛେ, ଏଟା ତମେ କରବ ଟାସ୍କ, ହେଲା, ଆଉ କମେଣ୍ଟରେ ଆନ୍ସର ବତାବ। ଯିମା ନେକ୍ସଟ କ୍ୱେଶ୍ଚିନ୍, ମାନେ ନେକ୍ସଟ ଟାଇପ୍। ନେକ୍ସଟ ଟାଇପ୍ ଇତାର ଅପୋଜିଟ୍, ହେକ୍ସାଡେସିମାଲ ଟୁ ବାଇନାରୀ। ଏଟା ବି ବହୁତ ଇଜି। ହେକ୍ସାଡେସିମାଲ ଦେଖ କ୍ୱେଶ୍ଚିନ୍ରେ ଦେଇଛେ, ଆଉ ବାଇନାରୀରେ କନଭର୍ଟ କରାହବା, ହେଲା। ଇନ ବି ସେମ୍ ଫର୍ମୁଲା ୟୁଜ୍ ହେବା, 8 4 2 1, 8 4 2 1। ଏଟାକେ ଅଲଗା ଅଲଗା ଲେଖମା, A ଆଉ 9, A ଅଲଗା ଲେଖା ହେବା, 9 ଅଲଗା ଲେଖା ହେବା। ଏଛେନି ଫର୍ମୁଲା ଆନିକିନା ଇନ ଲେଖବ 8 4 2 1, ଇନ ବି ହେବା 8 4 2 ଆଉ 1। ମତେ କୁହ, A ବେଲେ କେତେ? ଟିକେ ଆଗରୁ ମୁଇଁ ଲେଖିଥିଲି। A ବେଲେ କେତେ? 10, ହେଲା। ତ 10କେ ରିପ୍ରେଜେଣ୍ଟ କରାଯାଏସି କ୍ୟାରେକ୍ଟର A ରେ। ତ ଆମେ A କେ 10 କରିପାରମା। A ବେଲେ କେତେ? 10। ଆଉ 10 ଯଦି ଆନ୍ସର ଆନବାର ଅଛେ ତମକୁ, ତ ତଲେ କେନ୍ କେନ୍ ଡିଜିଟ୍ ମାନକୁ କନସିଡର କଲେ 10 ଆସବା? 8 ଆଉ 2। 8 ଆଉ 2କେ ଯଦି ମିଶାମା ବେଲେ 10 ହେବା। ତ ଯେନ୍ ଯେନ୍ ଡିଜିଟ୍କେ କନସିଡର କରାହଉଛେ ଉପରର ଆନ୍ସର ଆନବାର ଲାଗି, ତାର ତଲେ ହିଁ 1 ଲେଖମା, ବାକି ନ 0, ହେଲା। ଇନ ଅଛେ 9, 9 ଲାଗି 8 ଆଉ 1କେ କନସିଡର କର୍ମା, 8 ଆଉ 1କେ ପ୍ଲସ୍ କଲେ 9 ହେସି। ତ 8 ତଲେ 1, 1 ତଲେ 1, ବାକି ନ 0। ବାହାରିଗଲା ଆନ୍ସର 1010, 1010, 1001, 1001। ଏଟା ହେବା answer, hexadecimal to binary conversion। ବହୁତ ଇଜି। ଷ୍ଟାର୍ଟିଂରେ ତମକୁ ଟିକେ ଟିକେ ସ୍ଲୋ, ତମେ ସ୍ଲୋରେ ବାହାର କରବ, ହେଲା। ଦୁଇ ତିନିଟା କ୍ୱେଶ୍ଚିନ୍ ପ୍ରାକ୍ଟିସ୍ କରିଦେଲା ପରେ ସ୍ପିଡ୍ ତମର ଇନକ୍ରିଜ୍ ହେଇଯିବା। ଆଉ ଯଦି ରେଗୁଲାରଲି ପ୍ରାକ୍ଟିସ୍ କରୁଛ ବେଲେ ତ ମତେ ଲାଗୁଛେ କି ତମକୁ ପେନ୍ ପେପରର ଦରକାର ବି ନାଇଁ ପଡ଼େ। ତମେ ମନ ଭିତରେ ହିଁ ସବୁ ଭାବିଦେବ, ଏନ୍ତା ଏନ୍ତା ହେବା, ଡାଇରେକ୍ଟ ତମେ ଆନ୍ସର ଲେଖବ ଏନ୍ତା, ହେଲା। ଷ୍ଟାର୍ଟିଂରେ ଟିକେ ମାନେ କନଫ୍ୟୁଜିଂ ଲାଗି, ମାନେ କେନ୍ସି ଜାଗାରେ ଭୁଲ ନାଇଁ ହେଇଯାଉ ବୋଲିକିନା ତମେ ସ୍ଲୋ ସ୍ଲୋରେ କରବ, ମୁଇଁ ଜାନିଛି। ବିକଜ୍ ମୁଇଁ ବି ଷ୍ଟାର୍ଟିଂରେ ବହୁତ ସ୍ଲୋ ସ୍ଲୋରେ କରୁଥିଲି, ତାପରେ ପଛେ ସ୍ପିଡ୍ ହେଇଗଲା, ବିକଜ୍ ରେଗୁଲାର ମୁଇଁ ପ୍ରାକ୍ଟିସ୍ କରସି ତାକେ, ହେଲା। ରେଗୁଲାରଲି ମୁଇଁ ସବୁବେଲେ ଯେତେବେଲେ ଏଇଟା ମୁଇଁ ପଢ଼ାସି, ବତାସି, ତ ମୋର ପ୍ରାକ୍ଟିସ୍ ହେଇଯାଏସି, ହେଲା। ତ ନେକ୍ସଟ ଆଉ ଗୁଟେ କ୍ୱେଶ୍ଚିନ୍ କର୍ମା। D05, ଏଟା O ନୁହେଁ ସେ, 05 ହେ। ଓକେ, ଏନ ବି ସେମ୍ ଫର୍ମୁଲା ୟୁଜ୍ ହେବା, 8 4 2 1। D05, ତିନିଟାକେ ଅଲଗା ଅଲଗା ଲେଖା ହେବା। ଏଛେନ୍ ଫର୍ମୁଲା 8 4 2 1, ଏନ ବି 8 4 2 1, ଏନ ବି 8 4 2 1 ହେଇଗଲା। D ବେଲେ କେତେ? ଯଦି ନାଇଁ ଜାନି ବେଲେ ତମେ ସାଇଡ଼୍ରେ ଲେଖିପାରବ, ହେଲା। A ହଉଛେ 10, B ହଉଛେ 11, C ହଉଛେ 12, D ହଉଛେ 13। ତ D କେତେ? 13। ତ 13 ଆମକୁ ବାହାର କରବାର ଅଛେ। 8, 4, 12, 1, 13, ହେଲା କି ନାଇଁ? 8, 4, 12, 1, 13। ତ 8 ତଲେ 1, 4 ତଲେ ବି 1, ଆଉ 1 ତଲେ 1, ଇନ 0। ଏଟା ତ ସବୁ 0 ହେବା, ବିକଜ୍ 0 ଲାଗି କାଣା, କେନ୍ସି ନମ୍ବରକେ କନସିଡର ନାଇଁ କରାଯାଏ। 0 0 0 0। 5, 4 ଆଉ 1କେ ପ୍ଲସ୍ କରିଦେମା ବେଲେ 5 ଆସବା, ତ 4 ତଲେ 1, 1 ତଲେ ବି 1, ବାକି ନ 0। ଆନ୍ସର ବାହାରଲା 1101, 1101, 0000, 010, 010, 1। ଏଟା ହେବା ଆନ୍ସର। I Hope ସମସ୍ତେ ବୁଝିପାରିଥିବ। ଏଟା ହିଁ ହଉଛେ ହେକ୍ସାଡେସିମାଲ ଟୁ ବାଇନାରୀ କନଭର୍ଜନ। ଟାସ୍କ ନିଅ, ଏଟାକେ କରବ ଆଉ ଆନ୍ସର ବାହାର କରବ। କେତେ ଆନ୍ସର ବାହାରଲା ଯେ ମତେ ବତାବ କମେଣ୍ଟରେ। ଓକେ, ତ ଏଇଟା ହିଁ ଥିଲା ଆମର ହେକ୍ସାଡେସିମାଲ ଟୁ ବାଇନାରୀ କନଭର୍ଜନ। ଆମେ ଟୋଟାଲ କେତେଟା କନଭର୍ଜନ କଲେନ? ଆମେ ଟୋଟାଲ କଲେନ ଛଅଟା କନଭର୍ଜନ। ତମେ ହିସାବ କରି ପକ। ଠିକ୍ ଅଛେ, ତ ତାରପରେ ନେକ୍ସଟ ଯିମା। ନେକ୍ସଟ ଟାଇପର କନଭର୍ଜନ ମେଥଡ଼ ଅଛେ conversion of octal to decimal। Octal to decimal ବହୁତ ଇଜି, ଏଟା ତମେ ଆରାମ ସେ କରିପାରବ। ଆମେ already binary to decimal, decimal to binary କରି ସାରିଛୁଁ, ତ ସେନ୍ତେ ହି ଟାଇପର ହେବା octal to decimal, decimal to octal। Okay, ଦେଖ, ଅକ୍ଟାଲ ଟୁ ଡେସିମାଲ ଆଉ ଡେସିମାଲ ଟୁ ଅକ୍ଟାଲ ଯେତେବେଲେ ୟୁଜ୍ କର୍ମା, ସେତେବେଲେ ଆମେ ସେ ଯେନ୍ ଫର୍ମୁଲା ମୁଇଁ କହିଥିଲି 421, ତାକେ ୟୁଜ୍ ନାଇଁ କରୁ। ସେଟା ଖାଲି binary to octal, octal to binary ଲାଗି ୟୁଜ୍ ହେବା 421। ଲେକିନ୍ ଡେସିମାଲ ଇ ଜାଗାରେ ଅଛେ, ତ ଇନ ଆମେ ସିମ୍ପଲି କାଁ କର୍ମା, ଆମେ ସେ ଆଗରୁ ଯେନ୍ binary to decimal, decimal to binary ଯେନ୍ କନଭର୍ଜନ କରିଥିଲେ, ସେ ଟାଇପର ଆମେ ୟୁଜ୍ କର୍ମା। ହେଲା, ବୁଝିହେଲା? ତ ଫାର୍ଷ୍ଟ କେତେ ଅଛେ? 45, ମାନେ ଫାର୍ଷ୍ଟ ଅଛେ 4, ଏଟାକେ ମଲ୍ଟିପ୍ଲାଏ କରବ 8 ସାଙ୍ଗେ। ଓକେ, ତାପରେ ପ୍ଲସ୍ ଦେମା, ତାପରେ 5 ଅଛେ, 5କେ ମଲ୍ଟିପ୍ଲାଏ କର୍ମା ଏଗେନ୍ 8 ସାଙ୍ଗେ। ଯେନ୍ତା ବାଇନାରୀ ଟୁ ଡେସିମାଲ, ବାଇନାରୀରେ 2 ମଲ୍ଟିପ୍ଲାଏ କରାହଉଥିଲା, because binary ନମ୍ବରର ବେସ୍ ଥିଲା 2, ଇନ ବେସ୍ ଅଛେ 8, ହେଥିଲାଗି 8 ମଲ୍ଟିପ୍ଲାଏ କରାହେବା। ସେମ୍ ମେଥଡ଼, ପାୱାର ଲଗାମା 8ରେ, 0ରୁ ଷ୍ଟାର୍ଟ କର୍ମା ଆଉ ରାଇଟ୍ ସାଇଡ୍ ଆଡ଼ୁ ଷ୍ଟାର୍ଟ କର୍ମା, 0 ଆଉ 1। ହେଲା, ଏଛେନ୍ ସିମ୍ପଲ୍ କାଲକୁଲେସନ୍ କର୍ମା। 8ର ପାୱାର 1 ହଉଛେ 8, ଆଉ 8 ଯେତେବେଲେ 4 ସାଙ୍ଗେ ମଲ୍ଟିପ୍ଲାଏ ହେବା, 8 4 ଯା 32, ପ୍ଲସ୍ 8ର ପାୱାର 0 ମାନେ 1। କେନ୍ସି ବି ସଂଖ୍ୟାର ପାୱାର 0 ମାନେ ତାର ଭ୍ୟାଲୁ ହଉଛେ 1। 1 ଇଣ୍ଟୁ 5, 5। ତ ଟୋଟାଲ କେତେ ହେଲା? 37। 37 ହଉଛେ ଆନ୍ସର। ବହୁତ ଇଜି ହେଲା। ଆଉ ଗୁଟେ କରିଦେମା, 66। 6 into 8 plus again 6 into 8, 0, 1। ତ ଏଟା ହେବା 848, ଏଟା ହେବା 6। 8ର ପାୱାର 0 ବେଲେ 1 ନା, ଆଉ 6 ଇଣ୍ଟୁ 1, 1। ଓକେ, ତ ଏଟା କେତେ ହେଲା? 54, 54 ହେବା ଆନ୍ସର। ହେଲା, ତ ତାର କ୍ୱେଶ୍ଚିନ୍ ବି ଗୁଟେ ନେଇଯ, ଏଟା ବି ତମେ ଟାସ୍କରେ କରବ, କରି ସାରିଲା ପରେ କମେଣ୍ଟରେ ଆନ୍ସର ବତାବ। ତ ଏଟା ହିଁ ଥିଲା ଅକ୍ଟାଲ ଟୁ ଡେସିମାଲ କନଭର୍ଜନ। ଏଛେନ୍ ତାର ଉଲ୍ଟା କର୍ମା, decimal to octal। Decimal number କ୍ୱେଶ୍ଚିନ୍ରେ ଦେଇଛେ, ଏଟା କନଭର୍ଟ କରବାର ଅଛେ ଅକ୍ଟାଲରେ। ହେଲା, ତ ଆମେ ଯେନ୍ କରିଥିଲେ ଡେସିମାଲ ଟୁ ବାଇନାରୀ, କେନ୍ତା କରିଥିଲେ? ଡିଭାଇଡ୍ କରିଥିଲେ। ସେତେବେଲେ 2ରେ ଡିଭାଇଡ୍ ହଉଥିଲା, because binary ଥିଲା। ଏଛେନ୍ ଅକ୍ଟାଲ ଅଛେ, ମାନେ 8ରେ ଡିଭାଇଡ୍ ହେବା। ତ ସେମ୍ ମେଥଡ଼ ହିଁ ୟୁଜ୍ କର୍ମା। 99, ଏଟାକେ ଆମେ କେତେରେ ଡିଭାଇଡ୍ କର୍ମା? 8ରେ ଡିଭାଇଡ୍ କର୍ମା। ହେଲା, 8ର ପଣିକିଆ ସମସ୍ତେ ଜାନିଥିବ, ଇଜି ଅଛେ, ବେଶୀ ଡିଫିକଲ୍ଟ ନୁହେସେ। ତ ଏଟା କେତେରେ ଯିବା? 8 ଏକେ 8, 1 ରହେଲା, 19 ହେଲା, 8 ଦୁଣେ 16, 8 ଦୁଣେ 16, 19ରୁ 16 ଗଲେ କେତେ? 3। 3 ରହେବା ଆମର ରିମାଇଣ୍ଡର, ଭାଗଶେଷ। ହେଲା, ଏଗେନ୍ 8 ପକାମା, 8 ଏକେ 8, ହେଲା, କେତେ ରହେବା? 4 ରହେବା। ଲାଷ୍ଟରେ କାଣା କହିଥିଲି? 0 ପକାବ, କମ୍ ଅଛେ ନା ସଂଖ୍ୟା, ତ 0 ପକାମା, ତ ଇ 1ଟା ଇଆଡ଼େ ଆସବା, ମାନେ ଭାଗଶେଷ ହିସାବରେ ଆସବା। ତ 0 ତକ୍ କର୍ମା ଏଟାକେ ବି। ରାଇଟ୍ ସାଇଡ୍ରେ ଏଛେନ୍ ଯାହା ବି ବାହାରଲା, ସେଟା ହେବା ଆମର ଆନ୍ସର। 143, 143 ହେବା ଆମର ଆନ୍ସର ଅକ୍ଟାଲ। ହେଲା, ଆଉ ଗୁଟେ କ୍ୱେଶ୍ଚିନ୍ କରିଦେମା। 79, 79କେ ଏଗେନ୍ ଆମେ 8ରେ ଡିଭାଇଡ୍ କର୍ମା। ତ ଏଟା କେତେ ଯିବା? 8 ନୁଆ 72, 8 ନୁଆ 72 ମାନେ 9ରେ ଯିବା। 8 ନୁଆ 72, କେତେ ରହେଲା? 7 ରହେଲା। 7 ଇଆଡ଼େ ଲେଖବ। ଏଛେନ୍ 1 ପକାମା, 8 ଏକେ 8, ତ 1 ରହେବା। ତାପରେ 0 ପକାମା, 8 0 0 ବେଲେ ଇଟା ହିଁ ଆମର ରିମାଇଣ୍ଡର ରହିଯିବା। ତ ତାକେ ଯଦି ଆମେ ଉଲ୍ଟା ଲେଖମା ବେଲେ 117, 117, ଏଟା ହେବା ଆନ୍ସର। ତ ଇଟା ହିଁ ଥିଲା ଆମର conversion of decimal to octal number। ତାର ବି ଗୁଟେ କ୍ୱେଶ୍ଚନ୍ ନେଇଯ, ଏଟା ତମେ ଟାସ୍କରେ କରବ, ଆଉ ମତେ କମେଣ୍ଟରେ ଆନ୍ସର ବତାବ। ନେକ୍ସଟ କନଭର୍ଜନ ଟାଇପକେ ଯିମା। ନେକ୍ସଟ କନଭର୍ଜନ ଟାଇପ ଅଛେ octal to hexadecimal। Octal to hexadecimal ଏଟା ଟିକେ ଡିଫିକଲ୍ଟ ହେବା, ବିକଜ୍ ଏଥିରେ ଆମେ ଦୁଇଟା ଷ୍ଟେପ୍ କର୍ମା, ଅଲଗା ଅଲଗା ଷ୍ଟେପ୍, ହେଲା। ଅକ୍ଟାଲ ଟୁ ଡେସିମାଲ କନଭର୍ଜନ କରବାର୍ ଲାଗି ଆଗରୁ ତମେ ବାଇନାରୀ ଟୁ ହେକ୍ସାଡେସିମାଲ କନଭର୍ଜନ କରି ସାରିଛ, ଜାନିଛ ବାଇନାରୀ ନମ୍ବର ଦେଇଥିବା ତାକେ ହେକ୍ସାଡେସିମାଲରେ କେନ୍ତା କନଭର୍ଟ କରବାର୍ ଥିସି। ତ ଦୁଇଟା ଷ୍ଟେପ୍ କର୍ମା। ଫାର୍ଷ୍ଟ ଷ୍ଟେପ୍ 1, ଷ୍ଟେପ୍ 1ରେ ଆମେ କନଭର୍ଟ କର୍ମା ଅକ୍ଟାଲକେ ବାଇନାରୀରେ। ଆଗ ଅକ୍ଟାଲକେ ବାଇନାରୀରେ କନଭର୍ଟ କର୍ମା। ତାପରେ ବାଇନାରୀରେ ଯାହା ବି ବାହାରବା ତାକେ ହେକ୍ସାଡେସିମାଲରେ କନଭର୍ଟ କର୍ମା, ହେଲା। ଆଗ ଅକ୍ଟାଲକେ ବାଇନାରୀରେ କନଭର୍ଟ କରିଦିଅ। ଅକ୍ଟାଲକେ ବାଇନାରୀରେ କେନ୍ତା କନଭର୍ଟ କରସନ୍ ଜାନିଛ, ଏଟା ତମେ ଆଗରୁ ମୁଇଁ ବତେଇ ସାରିଛେଁ। Octal to binary conversion, 5 ଅଛେ, 7 ଅଛେ, ଦୁଇଟାକେ ଅଲଗା ଅଲଗା ଲେଖମା, 5 7। ଫର୍ମୁଲା 4 2 1 ପକାବ, ଇନ ବି 4 2 1 ପକାବ। ତ ଏଟା କେତେ? 4 ଆଉ 1, 5 ହେସି, ତ 4 ତଲେ 1, 1 ତଲେ 1, ଇନ 0। 7 କରବାର୍ ଲାଗି 4 ପ୍ଲସ୍ 2 ପ୍ଲସ୍ 1, ତିନିଟାକେ ପ୍ଲସ୍ କର୍ମା, ତ ତିନିଟାକେ କନସିଡର କରାହଉଛେ ବେଲେ 1 1 1, ହେଲା। ତ ଏଟା ଆମର ବାଇନାରୀ। ଏଛେନ୍ ଇ ବାଇନାରୀକେ ଆମେ କାଁ କର୍ମା? ହେକ୍ସାଡେସିମାଲରେ କନଭର୍ଟ କର୍ମା। ତ ଷ୍ଟେପ୍ 2, ଷ୍ଟେପ୍ 2ରେ କାଣା ହେବା? Binary to hexadecimal. ଦେଖ, ଇ ଯେନ୍ ଏନ୍ତା ଟାଇପ୍‌ର ଯେନ୍ କ୍ୱେଶ୍ଚନ୍ ମାନେ ଥିସି, ଅକ୍ଟାଲକେ ଡାଇରେକ୍ଟଲି ହେକ୍ସାଡେସିମାଲରେ କନଭର୍ଟ କରବାର୍ ଲାଗି କହେବା କି ହେକ୍ସାଡେସିମାଲକେ ଡାଇରେକ୍ଟ ଅକ୍ଟାଲରେ କନଭର୍ଟ କରବାର୍ ଲାଗି କହେବା, ଏଟା ଟିକେ ଲେନ୍ଦି ପ୍ରୋସେସ୍ ଥିସି, ମାନେ ଦୁଇ ଦୁଇଟା ଷ୍ଟେପ୍ କରବାର୍‌କେ ପଡ଼୍ସି। ଆଗ ଅକ୍ଟାଲକେ ଆଉ ଗୁଟେ ନମ୍ବର ସିଷ୍ଟମରେ କନଭର୍ଟ କରବ, ତାକେ ଫେର୍ ନେଇକିନା ହେକ୍ସାଡେସିମାଲରେ କନଭର୍ଟ କରବ। ତ ଏଟା ଟିକେ ଲେନ୍ଦି ପ୍ରୋସେସ୍ ଥିସି। ତ ଇ ହେକ୍ସାଡେସିମାଲରୁ ବେଶୀ କ୍ୱେଶ୍ଚନ୍ ଏକ୍ଜାମରେ ଆସେନି। ଯେନ୍ଥିରେ ଟାଇମ୍ ଟେକିଂ, ଯେନ୍ଥିରେ ଟାଇମ୍ ନେବା, ସେନ୍ତା ଟାଇପ୍‌ର କ୍ୱେଶ୍ଚନ୍ ଏକ୍ଜାମରେ ଦିଏନି। ବହୁତ short short, octal to binary କର, ନାହେଲେ ବାଇନାରୀ ଟୁ ଅକ୍ଟାଲ କର, ଏନ୍ତା ସର୍ଟ ସର୍ଟଟା ବେଶୀ ଦେବା। ସର୍ଟ କ୍ୱେଶ୍ଚନ୍‌ରେ ଆଏସି ନା ଏଟା, ଲଙ୍ଗ କ୍ୱେଶ୍ଚନ୍‌ରେ ନାଇଁ ଆସେ। ଓକେ, ତ ଷ୍ଟେପ୍ 2, ବାଇନାରୀ, ଆମର ବାଇନାରୀ ନମ୍ବର ବାହାରି ସାରିଛେ, ଇ ବାଇନାରୀକେ ଏଛେନ୍ ହେକ୍ସାଡେସିମାଲରେ କନଭର୍ଟ କର୍ମା। ତ କେନ୍ତା କନଭର୍ଟ କର୍ମା? କେତେଟା ଅଛେ ଡିଜିଟ୍? 1, 2, 3, 4, 5, 6, ଛଅଟା। ଛଅଟା ଡିଜିଟ୍ ଅଛେ। ଆମକୁ ଚାର୍ ଚାର୍ଟା ଡିଜିଟ୍‌କେ ଗୁଟେ ଗୁଟେ ପେୟାର ବନାବାର ଅଛେ। ରାଇଟ୍ ସାଇଡ୍ ଆଡ଼ୁ କହିଥିଲି, ତ ରାଇଟ୍ ସାଇଡ୍ ଆଡ଼ୁ ଦେଖ, 1, 2, 3, 4, 1, 2, 3, 4, ଏଟା ହେଇଗଲା ଗୁଟେ ପେୟାର। ଆଉ ଗୁଟେ ପେୟାର 0 1, ତାର ଆଗରୁ ଦୁଇଟା 0 ଲଗେଇଦେମା, ତାର ଆଗରୁ ଦୁଇଟା 0 ଲାଗିଗଲା ଆଉ 1 0 ହେଲା। ଏଛେନ୍ ଯେନ୍ ଫର୍ମୁଲା ଆମେ ପୁଟ୍ ଅପ୍ କର୍ମା, ସେଟା ହେବା 8 4 2 1, ଇନ ବି 8 4 2 1 ହେଲା। ଏଛେନ୍ 0 ମାନକୁ କଟ୍ କର୍ମା, ଏଟା କଟବା, ଏଟା ବି କଟବା, ଏଟା ବି କଟବା, ଇନ କିଛି ବି ନାଇଁ କଟେ। ତ ଇନ କେତେ ବାହାରବା? ଇନ କେତେ ବାହାରବା? 8 4 2 1। ସବୁକେ ଯଦି ଆମେ ପ୍ଲସ୍ କର୍ମା ବେଲେ କେତେ ହଉଛେ? 8 4 12, 12 2 14, 14 1 15। ଇନ କେତେ ବାହାରବା? ଖାଲି 2। ତ 15 ତ ଆମେ ଡାଇରେକ୍ଟ ନାଇଁ ଲେଖିପାରୁଁ। 15 ଜାଗାରେ ଆମେ କାଁ ଲେଖମା? ଯେନ୍ଟା ମୁଇଁ ତମକୁ କହିଥିଲି ଆଗରୁ, A ଲାଗି କେତେ ଲେଖା ହେସି? 10 ଲାଗି A ଲେଖା ହେସି। B କାହାର ଲାଗି ଲେଖା ହେସି? 11 ଲାଗି। C 12, D 13, E 14 ଆଉ F 15। ତ 15 ଲାଗି ଆମେ କେତେ ଲେଖମା? 15 ଲାଗି ଆମେ ଲେଖମା F, ଆଉ 2 ଲାଗି 2। ତ ଏଟା ହେଇଯିବା F2 ହେଲା। ତ ଅକ୍ଟାଲକେ ହେକ୍ସାଡେସିମାଲରେ ଏନ୍ତା କନଭର୍ଟ କରାହେସି, ଦୁଇଟା ଷ୍ଟେପ୍ ଲାଗସି। ବୁଝିହେଲା? ଆଉ ଗୁଟେ କ୍ୱେଶ୍ଚନ୍ କରିଦେମା, କ୍ଲିୟର ହେଇଯିବା। 60, ଷ୍ଟେପ୍ 1। ଷ୍ଟେପ୍ 1ରେ କାଣା କରାଯିବା? ଷ୍ଟେପ୍ 1ରେ ଆଗ ଅକ୍ଟାଲକେ ବାଇନାରୀରେ କନଭର୍ଟ କର୍ମା। Octal two binary, ହେଲା। ତ 6 ଆଉ 0, ଫର୍ମୁଲା 4 ଟୁ 1। ଦେଖ, ମୁଇଁ ଏଛେନ୍ ଟିକେ ଟିକେ ସ୍ପିଡ୍ କରୁଛେଁ, because ଇ କନଭର୍ଜନ୍ ମାନେ ମୁଇଁ ଆଗରୁ ବତେଇ ସାରିଛେଁ, ହେଲା। ତ ସେ କନଭର୍ଜନ୍ ମାନେ ତୁମେ ଯଦି ସ୍କିପ୍ କରିଦେଇଛ, ନାଇଁ ଦେଖି, ତ ବୋଇଲେ ଦେଖ, ସେଟା ଦେଖ, ତାପରେ ଯାଇକିନା ଏଟା ଦେଖ ବୋଇଲେ ବୁଝିପାରବ, ହେଲା। 6 ଅଛେ, ତ 4 ଆଉ 2କେ କନସିଡର କର୍ମା ବୋଇଲେ ଦୁଇଥିରେ 1 1 ଆଉ ବାକିନୁ 0। ଇନ ସବୁ 0 0 0 ହେବା, because 0 ଅଛେ। ତ ଏଇଟା ବାହାରଲା ଆମର ବାଇନାରୀ। ଏଛେନ୍ ଷ୍ଟେପ୍ 2 କର୍ମା। ଷ୍ଟେପ୍ 2ରେ binary to hexadecimal, binary to hexadecimal, ହେଲା। ତ ବାଇନାରୀ ନମ୍ବର କେତେ ବାହାରିଛେ? 3 3 6ଟା ଡିଜିଟ୍। ଆମକୁ ଆଠଟା ଡିଜିଟ୍ ଦରକାର ଦୁଇଟା ପେୟାର ବନାବାର ଲାଗି। ତ ରାଇଟ୍ ସାଇଡ୍ ଆଡ଼ୁ ବନାମା ଆମେ। 0 0 0, ତିନିଟା ହେଲା, ଆଉ ଏଇଟା 4 ନମ୍ବର, ଚାରଟା। ଏଇଟା ଗୁଟେ ପେୟାର ହେଇଗଲା। ଆଉ ଗୁଟେ ପେୟାର 11 ଅଛେ, ତାର ଆଗରୁ 0 ଲଗେଇଦେମା ବୋଇଲେ 0011, ହେଲା। ରାଇଟ୍ ସାଇଡ୍ ଆଡ଼ୁ ପେୟାରିଂ ବନା ଆସି, 1 2 3 4, ଏଇଟା ଗୁଟେ ପେୟାର ହେଲା। 1 2, ଦୁଇଟା 0 ଲଗେଇଦେମା। ତ ଏଇଟା ହେଲା, ଦୁଇଟାକେ ଅଲଗା ଅଲଗା ଲେଖାଯିବା। ବୁଝିହେଲା? ଏଛେନ୍ କାଁ କର୍ମା, ଏଛେନ୍ ଯେନ୍ଟା ବି ତମର ଥିବା ଫର୍ମୁଲା 8421, 8421। ବଟ୍ ଗୁଟେ ଜିନିଷଟେ, ଏଟା ଯେନ୍ ପେୟାରିଂ ଆମେ ବନଉଛୁଁ, ପେୟାରିଂ ଇଆଡ଼ୁ ରାଇଟ୍ ସାଇଡ୍ ଆଡ଼ୁ ପେୟାରିଂ ବନାବା, ଲେକିନ୍ ଲେଖବ ଏଟାକେ ଲେଫ୍ଟ ସାଇଡ୍ ଆଡ଼ୁ। ମୁଇଁ ଏଟାକେ ଭୁଲ ସେ ଲେଖି ଦେଇଛେଁ, ଲିଭେଇକିନା ଆଉଥରେ ଠିକ୍ କରିଦଉଛେଁ। ଆଗରୁ ଇତାର ଆଗର କ୍ୱେଶ୍ଚନ୍ ବି ଯଦି ହେନ୍ତା ଥିବା, ତାକେ ଚେଞ୍ଜ କରିଦେବ, ଇଣ୍ଟରଚେଞ୍ଜ କରିଦେବ। ଲେଫ୍ଟ ସାଇଡ୍ ଆଡ଼ୁ ଲେଖାଯିବା 0011, 0011, ଆଉ ଏଟା ହେବା 0000। ହେଲା, ମୁଇଁ ଇ ଯେନ୍ ଚାରଟା 0କେ ଇଫାଲେ ଲେଖି ଦେଇଥିଲି, ଆଉ 0011କେ ଇଫାଲେ ଲେଖି ଦେଇଥିଲି। ଲେଖଲା ବେଲେ ଲେଫ୍ଟ ଆଡ଼ୁ ଆମେ ଲେଖମା, ଲେକିନ୍ ପେୟାରିଂ ରାଇଟ୍ ସାଇଡ୍ ଆଡ଼ୁ ବନାବ। ହେଲା, ପେୟାରିଂ ବନେଇ ସାରିଲା ପରେ ଯେନ୍ ଲେଖବ, ଲେଫ୍ଟ ଆଡ଼ୁ ଲେଖବ ସବୁ ଚାର ଚାରଟା ଡିଜିଟ୍। ଠିକ୍ ଅଛେ? ଏଛେନ୍ ସବୁ 0 ମାନକୁ କାଟମା, ଏ ତ ପୁରା ଯିବା, କିଛି ଆଉ ବାକି ହିଁ ନାଇଁ ରହେ ଇନ। ଇନ ଦୁଇଟା ଯିବା, ଆଉ ରହେବା କିଏ? 2 ଆଉ 1। 2 ଆଉ 1କେ ଯଦି ଆମେ ମିଶାମା ବେଲେ କେତେ ହେବା? 3 ହେବା। ଇନ କିଛି ବି ନାଇଁନ ବେଲେ 0 ହେଲା। ତ ଆନ୍ସର ହେଲା ଆମର 30। ବୁଝିହେଲା? ତ ଯଦି ତମେ ଅକ୍ଟାଲ ନମ୍ବର 60କେ କନଭର୍ଟ କରବ ହେକ୍ସାଡେସିମାଲରେ, ତ ଆନ୍ସର ବାହାରବା 30। ଏତାର ଗୁଟେ କ୍ୱେଶ୍ଚନ୍ ନେଇଯାଅ, ପ୍ରାକ୍ଟିସ୍ କରିଦେବ, ଆଉ ଆନ୍ସର ମତେ ବତାବ କମେଣ୍ଟରେ। ତ ମୁଇଁ ଜାନମି ଆନ୍ସର କେନ୍ତା ବାହାର କରୁଛ, ଠିକ୍ ସେ ବାହାର କରୁଛ କି ନାଇଁ। ଓକେ, ନେକ୍ସଟ କନଭର୍ଜନ ମେଥଡକେ ଯିମା। ନେକ୍ସଟ କନଭର୍ଜନ ମେଥଡ ହଉଛେ conversion of hexadecimal to octal। ତାର ଅପୋଜିଟ୍। ଏଛେନ୍ ଅକ୍ଟାଲକେ ହେକ୍ସାଡେସିମାଲ କରାହଉଥିଲା, ଏଛେନ୍ ହେକ୍ସାଡେସିମାଲକେ ଅକ୍ଟାଲ କରାଯିବା। କ୍ୱେଶ୍ଚନରେ ଆମର ହେକ୍ସାଡେସିମାଲ ଅଛେ, ଅକ୍ଟାଲରେ କନଭର୍ଟ କରମୁ। ତ ଏଟା ବି ଦୁଇଟା ଷ୍ଟେପ୍ରେ ହିଁ କରାଯିବା। ଷ୍ଟେପ୍ 1 ତମେ ନିଜେ ଜାନି ପାରୁଥିବ। ଷ୍ଟେପ୍ 1ରେ କାଁ କର୍ମା? ହେକ୍ସାଡେସିମାଲକେ ଆଗ ବାଇନାରୀକେ ନେମା, ତାପରେ ବାଇନାରୀ ଟୁ ଅକ୍ଟାଲକେ ନେମା। ଠିକ୍ ଅଛେ? ତ ହେକ୍ସାଡେସିମାଲକେ ବାଇନାରୀ କେନ୍ତା କରସନ୍? 9 ଅଛେ ଆଉ A ଅଛେ। ଫର୍ମୁଲା ଲାଗ୍ବା 8421, ଇନ ବି 8421 ହେଲା। 9 ଲାଗି 8 ଆଉ 1କେ କନସିଡର କରାଯିବା। ତ 8 ତଲେ 1, 1 ତଲେ ବି 1 ଆଉ ଦୁହିନ 0। A ବେଲେ କେତେ? A ବେଲେ ହଉଛେ 10 ହେଲା। 10 ଲାଗି 8 ଆଉ 2କେ ନେମା, ତ 8 ତଲେ 1, 2 ତଲେ ବି 1 ଆଉ ଦୁହିନ 0 ହେଲା। ତ ଏଟା ବାହାରଲା ଆମର ବାଇନାରୀ। ଇ ବାଇନାରୀ ନମ୍ବରକେ ଏଛେନ୍ ଆମେ ଅକ୍ଟାଲରେ କନଭର୍ଟ କର୍ମା। ବାଇନାରୀ ଟୁ ଅକ୍ଟାଲ କରବାର୍ ଲାଗି ଆମକୁ କେତେଟା ପେୟାର ବନାବାର ଅଛେ, ମାନେ କେତେଟା ଡିଜିଟ୍ରେ ଗୁଟେ ପେୟାର ବନାବାର ଅଛେ? ତିନିଟା ଡିଜିଟ୍, ହେଲା, ତିନିଟା ଡିଜିଟ୍ରେ ଗୁଟେ ପେୟାର ବନବା। ଆଉ ପେୟାରିଂ ରାଇଟ୍ ସାଇଡ୍ ଆଡ଼ୁ 1, 2, 3, ଏଟା ଗୁଟେ ପେୟାର ହେଇଗଲା। ତାପରେ 1, 2, 3, ଏଟା ଗୁଟେ ପେୟାର ହେଇଗଲା। ତାପରେ 1, 2, ଜିରୋଟେ ଲଗେଇ ଦିଅ, 3, ଏଟା ଗୁଟେ ପେୟାର ହେଇଗଲା। ତ ପେୟାର ମାନକୁ ଲେଖବ, ଲେଫ୍ଟ ଆଡ଼ୁ ଲେଖବ, 0, 1, 0, ଏଟା ଗୁଟେ ପେୟାର ହେଇଗଲା। ତାପରେ 0, 1, 1, 0, 1, 1, ତାପରେ 1, 0, ସରି, 0, 1, 0, 0, 1, 0, ତିନିଟା ପେୟାର। 4, 2, 1, 4, 2, 1, ଏଟା ବି ହେବା 4, 2, 1। ଓକେ, ଜିରୋ ମାନକୁ କାଟି ଦିଅ। ଆଉ କାଣା ରହେଲା? ଏନ 2 ରହେଲା, ଏନ ରହେଲା 3, 2 ପ୍ଲସ୍ 1, 3। ଆଉ ଇନ କାଣା ରହେଲା? ଇନ ବି 2 ରହେଲା। ତ ଆନ୍ସର ହେଲା 232। 232 ହେବା ଆନ୍ସର। ଏଟା ହଉଛେ ଅକ୍ଟାଲ ନମ୍ବର, ହେଲା। ଆଉ ଗୁଟେ କ୍ୱେଶ୍ଚିନ୍ କର୍ମା। 89, 89, 8 ଆଉ 9। ଏଟା ଷ୍ଟେପ୍ 1, ମୁଇଁ ଆଉ ନାଇଁ ଲେଖବାର୍ ଷ୍ଟେପ୍ 1, ଷ୍ଟେପ୍ 2, ତମେମାନେ ବୁଝି ଯାଇଥିବ। 8, 8, 4, 2, 1, because ଏଟା ହେକ୍ସାଡେସିମାଲ ଅଛେ, ହେଥିଲାଗି 8421, ଏଟା ବି 8421, ହେଲା। ତ ଖାଲି 8 କେ କନସିଡର କରାଯିବା, ତ 1, ବାକି ନ 0, 9 ଲାଗି 8 ଆଉ 1, ତ ଇନ 1, ଇନ 1 ଆଉ ଇନ 0, 0। ତ ଏଟା ବାହାରଲା ବାଇନାରୀ। ବାଇନାରୀ କେ ଅକ୍ଟାଲ ରେ କନଭର୍ଟ କର୍ମା। ପେୟାରିଂ ବନେଇ ଦିଅ, ଏଟା ଗୁଟେ ପେୟାର ହେଇଗଲା, ଇନୁ ଏତ୍କି ତକ୍ ଗୁଟେ ପେୟାର ହେଇଗଲା, ଆଉ ଇନୁ ଗୁଟେ ଜିରୋ ଲଗାଲେ ଏଟା ଗୁଟେ ପେୟାର ହେଇଗଲା। ତିନ୍ ତିନିଟା ଡିଜିଟ୍ ଅକ୍ଟାଲ ରେ ବାହାର କର୍ମା ନା। ତ ଷ୍ଟେପ୍ 2 ଡାଇରେକ୍ଟ ମୁଇଁ ଲେଖୁଛେଁ ଇନ 0, 1, 0, ତାପରେ 00, 1, 00, 1, ଆଉ ଗୁଟେ 00, 1, ଏଟା ବି ହେଲା। ତିନି ପେୟାର କେ ଅଲଗା ଅଲଗା ଲେଖାଯିବା। ତାପରେ ଫର୍ମୁଲା 4, 2, 1, ଏଟା ବି 4, 2, 1, ଏନ ବି 4, 2, 1। ଓକେ, 0, 0 ସବୁକେ କାଟ, 0, 0 ସବୁ କଟଲା। ଏଛେନ୍ ତଲେ ଜାଣା ଜାଣା ରହେଲା? 2 ରହେଲା, ତ ଏନ ହେଇଯିବା 2। ଏନ କାଣା ରହେଲା? 1, ଏନ ବି 1। ତ 211 ହେବା ଆନ୍ସର ଅକ୍ଟାଲରେ। ଓକେ, I Hope ସମସ୍ତେ ବୁଝିପାରିଥିବ। ନାଇଁ ବୁଝିପାରିଲ ବୋଲେ ଆଉ ଥରେ ଭିଡ଼ିଓ ଦେଖ, ଆଉ ଯେନ୍ମାନେ ବୁଝିଗଲ ବୋଲେ ଇ କ୍ୱେଶ୍ଚନଟା କରବ, ଟାସ୍କରେ ପ୍ରାକ୍ଟିସ୍ ହେଇଯିବା। ଓକେ, ଯିମା ନେକ୍ସଟ କନଭର୍ଜନ ମେଥଡ଼କେ। ନେକ୍ସଟ କନଭର୍ଜନ ମେଥଡ଼ ଯେନ୍ ଅଛେ, ସେଟା ହଉଛେ conversion of decimal to hexadecimal. Decimal to hexadecimal, ଏଟା ବି ଦୁଇଟା ଷ୍ଟେପ୍ରେ ହେବା। ଦୁଇଟା ଷ୍ଟେପ୍ କରବାର୍ ଲାଗି ଆଗ ଆମେ ଡେସିମାଲକେ ବାଇନାରୀରେ କନଭର୍ଟ କର୍ମା, ବାଇନାରୀକେ ଫେର୍ ହେକ୍ସାଡେସିମାଲରେ। ତ ଷ୍ଟେପ୍ 1, ଷ୍ଟେପ୍ 1 କାଣା ହେବା? Decimal to binary. Decimal to binary, ଏଟା ହେବା ଷ୍ଟେପ୍ 1। ଡେସିମାଲ କେତେ ଅଛେ? 99। ତ ଡେସିମାଲକେ ବାଇନାରୀରେ କେନ୍ତା କନଭର୍ଟ କରସନ୍, ମନେ ଅଛେ ତ? ଡେସିମାଲକେ ବାଇନାରୀରେ କନଭର୍ଟ କରବାର୍ ଲାଗି ଆମେ 2ରେ ଡିଭାଇଡ୍ କର୍ମା ଡେସିମାଲ ନମ୍ବରକେ, 99। ଆଉ ଇଆଡ଼େ ଆମର ଯେତେ ବି ସବୁ ରିମାଇଣ୍ଡର ମାନେ ଅଛେ, ସେଟା ମାନେ ଆମେ ଲେଖମା, ହେଲା। ତ 2ରେ ଡିଭାଇଡ୍ କର୍ମା ବୋଲେ 2 4 8, 1 ରହେଲା, 9 ସାଙ୍ଗେ 19 ହେଲା। ତ କେତେ ପକାମା? 2 ନୁଆ 18, 1 ରହେବା। ଏଗେନ୍ 2ରେ ଡିଭାଇଡ୍ କର୍ମା ବୋଲେ 2 ଦୁନେ 4, ତାପରେ 2 ଚଉ 8, 1 ରହେବା। ଫେର୍ ଏଟା 12, 0 ରହେବା। ତାପରେ 212, 0, ତାପରେ 2 ତିରି 6, 0, ତାପରେ 2 ଏକେ 2, 1 ରହେବା। ତାପରେ 2 ଶୂନ 0, ଏଟା ବି 1 ରହେବା, ହେଲା। ତ ଏଇ ସବୁକେ ଆମେ ଉଲ୍ଟା ଲେଖିଦେମା ବେଲେ ଆମର ବାହାରି ଯିବା କାଣା? Binary number. Binary number କେତେ ବାହାରିଲା? 1 1 000, 000, 11, ଏଟା ବାଇନାରୀ ହେଲା। ତ ଷ୍ଟେପ୍ 2ରେ ଆମେ କାଁ କର୍ମା? ଷ୍ଟେପ୍ 2ରେ ଆମେ ବାଇନାରୀ ନମ୍ବରକେ ହେକ୍ସାଡେସିମାଲ କର୍ମା, ବାଇନାରୀ ଟୁ ହେକ୍ସାଡେସିମାଲ। ତ ତାର ସବୁଥର ମାନେ ଯେତେ ବି ସବୁ ମୁଇଁ ମେଥଡ୍ସ ମାନେ ବତେଇଛି, ତାର ପୁରା PDF notes ମୁଇଁ ପ୍ରୋଭାଇଡ଼ କରମି ଟେଲିଗ୍ରାମ ଚ୍ୟାନେଲରେ। ଟେଲିଗ୍ରାମ ଚ୍ୟାନେଲ ଯେନ୍ ମାନେ ଜଏନ୍ ନୁହେଁ କର, ଜଏନ୍ କରିଦିଅ। ସେନ ପୁରା PDF ମୁଇଁ ପଠେଇଦେମି, ତମେ ରିଭିଜନ କରିପାରବ PDF କେ, ହେଲା। ଡାଉନଲୋଡ୍ କରିକିନା ନିଜେ ରିଭିଜନ କରବ, ପ୍ରାକ୍ଟିସ କରିପାରବ। ଓକେ, ତ ବାଇନାରୀ ଟୁ ହେକ୍ସାଡେସିମାଲ କନଭର୍ଟ କରବା ଲାଗି ଚାର୍ ଚାରଟା ଡିଜିଟ୍ ନେବାର୍କେ ପଡ଼୍ସି। ରାଇଟ୍ ଆଡ଼ୁ ବନାମା ପେୟାରିଂ, ଏଟା ଗୁଟେ ପେୟାର ହେଲା, ଆଉ ତାର୍ ଲାଗି 0 ଗୁଟେ ଲଗାମା, ତ ଗୁଟେ ପେୟାର ହେଇଗଲା। ଅଲଗା ଅଲଗା ଲେଖିଦେବ, 0, 11, 0, ଏଟା ଗୁଟେ ପେୟାର ହେଲା। ତାପରେ 0 ଅଛେ, 0 ଅଛେ, 11 ଅଛେ। ଫର୍ମୁଲା 8421, 8421, 0 କେ କାଟ, 0 କେ କାଟ, ଏଟା ହେବା 6, ଆଉ ଏଟା ହେବା 3, ହେଲା। 4 ଆଉ ପ୍ଲସ୍ ପ୍ଲସ୍ ମାନେ 4 ପ୍ଲସ୍ 2, 6, ଆଉ ଏଟା 2 ପ୍ଲସ୍ 1, 3, 63 ଆନ୍ସର ହେଲା। ଆଉ ଗୁଟେ ଟାଇପ୍ କରିଦଉଁ, 73। ଏଟା ବି ଆମେ ଦୁଇଟା ଷ୍ଟେପ୍ରେ କର୍ମା। ତ ଷ୍ଟେପ୍ସ ମୁଇଁ ନାଇଁ ଲେଖବାର୍, ତ ମାନେ ବୁଝି ଯାଇଥିବ ଷ୍ଟେପ୍ସ, ମୁଇଁ ଡାଇରେକ୍ଟଲି କରୁଛେଁ। 73 କେ ଡିଭାଇଡ଼ କର୍ମା ଆମେ କେତେରେ? 2ରେ, ବାଇନାରୀ ବାହାର କରବାର୍ ଲାଗି। ତ 2ରେ ଡିଭାଇଡ଼ କଲେ 2 ତିରି 6, 1 ରହେଲା ନା, ଆଉ ସେ 1 ଆଉ 3, 13। ତ 212 କର୍ମା ବେଲେ 1 ରହିଯିବା। ତାପରେ 18 ଦୁନେ 36 ଡାଇରେକ୍ଟଲି କରିପାରବ ଯଦି ଜାଣିଛ ପଣିକିଆ ବେଲେ, ଅଦରୱାଇଜ 2 ଏକେ 2, 1 ରହିଲା, 16 ହେଲା, 2 ଅଷ୍ଟା 16 ହେଲା, 0 ରହେବା ଭାଗଶେଷ। 2 ନୁଆ 18, 0 ରହେବା ଭାଗଶେଷ। 2 ଚଉ 8, 1 ରହେବା ଭାଗଶେଷ। ତାପରେ 2 ଦୁନେ 4, ଭାଗଶେଷ କିଛି ନାଇଁ ରହେ। ତାପରେ 2 ଏକେ 2, ଏଥିରେ ବି ଭାଗଶେଷ କିଛି ନାଇଁ ରହେ। ଲାଷ୍ଟରେ କାଣା ହେବା? 2 0 0, 1 ରହେବା ଭାଗଶେଷ। ତାକେ ଯଦି ଆମେ ଉଲ୍ଟା ଲେଖିଦେମା ବେଲେ ବାଇନାରୀ ବାହାରି ଯିବା କେତେ? 100 1, 100 100 1। ତ ଏଟାକେ ଆମେ କନଭର୍ଟ କର୍ମା ହେକ୍ସାଡେସିମାଲ କେ, ଚାର୍ ଚାରଟା ଡିଜିଟ୍ ଗୁଟେ ପେୟାର, 0ଟେ ଲଗାମା, ଦରକାର ହଉଛେ ନା 0ଟେ, ହେଥିଲାଗି ଲଗେଇଦେମା। ଅଲଗା ଅଲଗା ଲେଖିଦିଅ, 0 1 00, ତାପରେ 1 00 1। ଫର୍ମୁଲା 8421, 8421। ଓକେ, 0 ମାନକୁ ସବୁ କାଟ, ଦରକାର ନାଇଁ ନ। 0 କଟଲା, 0 କଟଲା, ହେଲା। ରହେଲା କାଣା? ଖାଲି ରହେଲା ଇନ ଗୁଟେ 4, ଇନ କାଣା ରହେଲା? 8 ଆଉ 1, 9, 49 ଆନ୍ସର। ତ I Hope ସମସ୍ତେ ବୁଝି ପାରିଥିବ ଡେସିମାଲ ଟୁ ହେକ୍ସାଡେସିମାଲ କନଭର୍ଜନ କେନ୍ତା ଷ୍ଟେପ୍ସରେ କରାହେସି, ହେଲା। ଯଦି ଡାଉଟ୍ସ ରହୁଛେ ବେଲେ ଆଉ ଥରେ ଭିଡ଼ିଓକେ ଦେଖିଦେବ, ଓକେ, ଆଉ ପ୍ରାକ୍ଟିସ୍ କରିଦେବ। ଇ କ୍ୱେଶ୍ଚିନ୍ଟା ନେଇଯାଅ, ଇ କ୍ୱେଶ୍ଚିନ୍ଟା ତମେ କରବ ଆଉ ମତେ କମେଣ୍ଟରେ ଆନ୍ସର ବତାବ, ପକ୍କା ଆନ୍ସର ବତାବ ସମସ୍ତେ। ମୁଇଁ ଚେକ୍ କରମି କିଏ କିଏ ଠିକ୍ କରୁଛ, କିଏ କିଏ ନାଇଁ। ଓକେ, ତ ଏଇଟା ହିଁ ଥିଲା ଆମର ଡେସିମାଲ ଟୁ ହେକ୍ସାଡେସିମାଲ। ନେକ୍ସଟ ଯେନ୍ କନଭର୍ଜନ ମେଥଡ଼ ଅଛେ, ସେଟା ହଉଛେ ହେକ୍ସାଡେସିମାଲ ଟୁ ଡେସିମାଲ, ହେଲା, ହେକ୍ସାଡେସିମାଲ ଟୁ ଡେସିମାଲ। ଏଟାକେ କନଭର୍ଟ କରବାର୍ ଲାଗି ଏଥିରେ ବି ଆମକୁ ଦୁଇଟା ଷ୍ଟେପ୍ କରବାକେ ପଡ଼ବା। ଆଗ ଆମେ କାଁ କର୍ମା? ଆଗ ଆମେ କର୍ମା, ହେକ୍ସାଡେସିମାଲକେ ବାଇନାରୀରେ କନଭର୍ଟ କର୍ମା, ତାପରେ ସେ ବାଇନାରୀକେ ଡେସିମାଲରେ କନଭର୍ଟ କର୍ମା, ହେଲା। ତ ଷ୍ଟେପ୍ 1, ହେକ୍ସାଡେସିମାଲ ଟୁ ହେକ୍ସାଡେସିମାଲ ଟୁ ବାଇନାରୀ। ହେକ୍ସାଡେସିମାଲ ଟୁ ବାଇନାରୀ କେନ୍ତା କରସନ୍? ଏଟା ବି ମୁଇଁ ଆଗରୁ ବତେଇ ସାରିଛେଁ, ହେକ୍ସାଡେସିମାଲ ଟୁ ବାଇନାରୀ କନଭର୍ଜନ୍। ଆମେ ପୁରା ମେଥଡ଼ ପୁରା ଶିଖି ସାରିଛୁଁ କେନ୍ତା କରସନ୍। 93B, 93B, ଅଲଗା ଅଲଗା ଲେଖିଦେବ, ଫର୍ମୁଲା ପକେଇଦେବ। 8 4 2 1, ଇନ ବି 8 4 2 ଆଉ 1, ଇନ ବି 8 4 2 1 1। ଓକେ, 9 ଲାଗି କାଣା କାଣା ନମ୍ବର ଡିଜିଟ୍ସ କନସିଡର କର୍ମା? 8 ଆଉ 1। ତ 8 ତଲେ 1, 1 ତଲେ 1, ବାକି ନ 0 ହେଲା। 3 ଲାଗି 2 ଆଉ 1 କେ କନସିଡର କର୍ମା, ତ ବାକି ନ 0 ହେଇଯିବା, ଆଉ 2 ଆଉ 1 ତଲେ 1 1। B କାଣା ଏ? B ହଉଛେ 11। A ଟା ହଉଛେ 10, B ଟା ହଉଛେ 11। ତ 11 ଲାଗି ଦେଖ, 8, 2 10, 1, 11, 11 ହେଲା ନା? ତ 4 ତଲେ 0 ରହେବା, ବାକି ନ 1 1। ଯାହା ବି ବାହାରଲା ସେଟା ହଉଛେ ଆମର ବାଇନାରୀ ଡିଜିଟ୍ସ, ବାଇନାରୀ ନମ୍ବର। ଏ ବାଇନାରୀ କେ ଆମେ କାଁ କର୍ମା? ଷ୍ଟେପ୍ 2, ଷ୍ଟେପ୍ 2ରେ ଆମେ ବାଇନାରୀ କେ ଡେସିମାଲରେ କନଭର୍ଟ କର୍ମା। ହେଲା, ବାଇନାରୀ କେ ଡେସିମାଲରେ କନଭର୍ଟ କର୍ମା। ତ ବାଇନାରୀ କେ ଡେସିମାଲରେ କେନ୍ତା କନଭର୍ଟ କରସନ୍, ଏଟା ବି ମୁଇଁ ବତେଇ ସାରିଛେଁ ଆଗରୁ। ବାଇନାରୀ କେ ଡେସିମାଲରେ କନଭର୍ଟ କରବାର୍ ଲାଗି ଆମକୁ 2ରେ ମଲ୍ଟିପ୍ଲାଏ କରବାର୍ ପଡ଼୍ସି। ଫାର୍ଷ୍ଟ କେତେ ଅଛେ? 1 ଅଛେ, ତ 1 into 2 plus 0 into 2 plus 0 into 2 plus, ତାପରେ 1 ଅଛେ, 1 into 2 plus 0 into 2 plus 0 into 2 plus 1 into 2 plus 1 into 2। Okay, ଏତ୍କି ତକ୍ ହେଇଗଲା। ଚେକ୍ କରିଦେମା। 1001 ଦେଖ ଅଛେ କି ନାଇଁ? 1001, ତାପରେ 0011, 0011, ଏତ୍କି ହେଲା। ତାପରେ 1 into 2 plus 0 into 2 plus, ଆରାମ ସେ ତମେ ପେସେନ୍ସ ରଖିକିନା କରବ, ହରବଡ଼ି କିଛି ନାଇଁନ, ହେଲା? ବିକଜ୍ ଏଟା ସେ ଆମର ମ୍ୟାଥମେଟିକ୍ସ ବାଲା ମ୍ୟାଥ୍ ନୁହେଁ ଯେ କି ସ୍ପିଡ୍ କରବାର ଅଛେ, ସ୍ପିଡ୍ରେ ଇନ ଗଡ଼ବଡ଼ି ହେଇଯିବା। ବୁଝି ହେଲା କି ନାଇଁ? ଆରାମ ସେ ତମେ କରବ, ପ୍ରାକ୍ଟିସ୍ କରିଦେଲେ ସ୍ପିଡ୍ ଅଟୋମେଟିକ୍ ହେଇଯିବା। ସ୍ପିଡ୍ ଆଉ ଏକ୍ୟୁରେସି ଦୁଇଟା ମେଣ୍ଟେନ୍ ରହେବା। ତ 0 ଇଣ୍ଟୁ 2, ତାପରେ 1 ଅଛେ, ଇଣ୍ଟୁ 2, ଫେର୍ ପ୍ଲସ୍ ଦେମା, ଲାଷ୍ଟରେ ବି 1 ଅଛେ, ଇଣ୍ଟୁ 2 ହେଇଗଲା 1011, 1011। ଏଛେନ୍ ପାୱାର ଲଗାମା। କହିଥିଲି ରାଇଟ୍ ସାଇଡ୍ ଆଡ଼ୁ 0ରୁ ଷ୍ଟାର୍ଟ କରବ, ଯେନ୍ ଯେନ୍ ଜାଗାରେ 2 ଅଛେ ସେଇନ ହିଁ ପାୱାର ଲାଗ୍ବା। 0, 1, 2, 3, 4, 5, 6, 7, 8, 9, 10, 11। ହେଲା, ତ ଇଟା ହଉଛେ ଆମର୍ ପାୱାର। ଏଛେନ୍ ସବୁକେ ମଲ୍ଟିପ୍ଲାଏ କରବ, ମାନେ 2କେ 11 ଟାଇମ୍ସ ମଲ୍ଟିପ୍ଲାଏ କରବ ଆଉ ଆନ୍ସର ବାହାର କରବ। ଏଟା ତମର୍ କାମ ଆଏ। ମୁଇଁ ଏଛେନ୍ ତୁମକୁ ନାଇଁ ବତାବାର୍ ଇନ ମଲ୍ଟିପ୍ଲାଏ କରିକିନା। ଯଦି ମଲ୍ଟିପ୍ଲାଏ କର୍ମା, 2କେ 11 ଥର ମଲ୍ଟିପ୍ଲାଏ କର୍ମା ବେଲେ କେତେ ବାହାରବା, ସେଟା ମୁଇଁ ତୁମକୁ ଏଛେନ୍ ଯଦି ବତେଇ ବସ୍ମି ବେଲେ ବହୁତ ଲମ୍ବା ଭିଡ଼ିଓ ହେଇଯିବା। ତମେ ନିଜେ କ୍ୟାଲକୁଲେସନ୍ କରବ, ହେଲା। ତାପରେ 1ରେ ମଲ୍ଟିପ୍ଲାଏ କରବ, ଏଟା ତ 0 କ୍ୟାନସେଲ୍ ଆଉଟ୍ ହେଇଯିବା, ଏଟା ବି କ୍ୟାନସେଲ୍ ଆଉଟ୍ ହେଇଯିବା, ଏଟା ବି କ୍ୟାନସେଲ୍ ଆଉଟ୍, ଏଟା ବି କ୍ୟାନସେଲ୍ ଆଉଟ୍। ଯେନ୍ ଯେନ୍ ଜାଗାରେ 0 ଅଛେ ସବୁ କାଟବ, ବିକଜ୍ କେନ୍ସି ବି ସଂଖ୍ୟା 0 ସାଙ୍ଗେ ମଲ୍ଟିପ୍ଲାଏ କଲେ ସେ 0 ହେଇଯାଏସି, ତ ତାକେ ଲେଖବାର ଦରକାର ନାଇଁ, ଆଡ୍ କରବାର ଦରକାର ନାଇଁ, ହେଲା। 2ର ପାୱାର 0 ବେଲେ ଏଟା ହେଇଯିବା 1, ବୁଝିହେଲା? କ୍ୟାଲକୁଲେସନ୍ କରିକିନା ଆନ୍ସର କେତେ ଆସୁଛେ ବାହାର କରବ, ମତେ ବତାବ କମେଣ୍ଟରେ, ଠିକ୍ ଅଛେ? ଏଟା ବି ତମେ ଟାସ୍କରେ କରବ। A ବେଲେ 10, 5 ବେଲେ 5, ଦୁଇଟା ଷ୍ଟେପ୍ କରିକିନା ଆନ୍ସର୍ ବାହାର କରାବ ଆଉ ଆନ୍ସର୍ ମତେ ବତାବ। ଏଟା ବି ବତାବ ଆନ୍ସର୍। ସବୁ ଟାସ୍କ ଏ। ଠିକ୍ ଅଛେ, ତ ଏତ୍କିରେ ସରବା ଆମର୍ ହେକ୍ସାଡେସିମାଲ ଟୁ ଡେସିମାଲ। ଇତାର ଅପୋଜିଟ୍ ବି ଅଛେ, ଅପୋଜିଟ୍ ମୁଇଁ ବତେଇ ଦଉଛେ, ବାକି ସବୁ ତମେ ଟାସ୍କରେ କରବ, ହେଲା। ତ ଏତ୍କି ହିଁ ଥିଲା ଆମର୍ ଭିଡ଼ିଓ, ଆଜିର class, complete computer number system। I hope ସମସ୍ତଙ୍କୁ ଭଲ୍ ଲାଗିଥିବା, ସମସ୍ତଙ୍କୁ ଏଟା ୟୁଜଫୁଲ୍ ଲାଗିଥିବା, ଇମ୍ପୋର୍ଟାଣ୍ଟ ଲାଗିଥିବା। ଠିକ୍ ଅଛେ, ଯେନ୍ ମାନେ ବି ତାର ଆଗରୁ ଯଦି ନାଇଁ ଜାନିଥିଲ ନମ୍ବର ସିଷ୍ଟମ, ପୁରା କମ୍ପ୍ଲିଟ୍ ନମ୍ବର ସିଷ୍ଟମ ମୁଇଁ ଭିଡ଼ିଓରେ ବତେଇଛେଁ। ଓକେ, ଭଲସେ ଦେଖବ ଏତାକେ, ଆଉ ରେଗୁଲାରଲି ଗୁଟେ ଦୁଇଟା କ୍ୱେଶ୍ଚନ୍ ପ୍ରାକ୍ଟିସ୍ କରୁଥିବ। ଯଦି ପ୍ରାକ୍ଟିସ୍ ନାଇଁ କଲ ବେଲେ ଭୁଲିଯିବ। ବୁଝିହେଲା କି ନାଇଁ? ତ ଇତାର PDF ନୋଟ୍ସଟା ମୁଇଁ ଟେଲିଗ୍ରାମ ଚ୍ୟାନେଲରେ ପ୍ରୋଭାଇଡ଼ କରିଦେମି। ପୁରା ଯାଇକିନା ହେନ କମ୍ପ୍ଲିଟ୍ PDFଟାକେ ତମେ ଡାଉନଲୋଡ଼ କରିପାରବ ପୁରା ଫାର୍ଷ୍ଟ ଟୁ ଲାଷ୍ଟ। ଠିକ୍ ଅଛେ, ତ ଯଦି ଇ ଭିଡ଼ିଓ ଭଲ୍ ଲାଗଲା, କ୍ଲାସ୍ ଭଲ୍ ଲାଗଲା ବେଲେ ଲାଇକ୍ କରବ, ଆଉ ଯେନ୍ ମାନେ ନମ୍ବର ସିଷ୍ଟମ ନାଇଁ ଜାନି ସେମାନଙ୍କୁ ସେୟାର କରିଦେବ। ଇମ୍ପୋର୍ଟାଣ୍ଟ ଆଏ, ନମ୍ବର ସିଷ୍ଟମ ଜାନିଥିବାର କଥା। କେନ୍ସି ବି ଟାଇପ୍ର ଏକ୍ଜାମ୍ ହଉ, ଗଭର୍ନମେଣ୍ଟ ଏକ୍ଜାମ୍ ହଉ, ପ୍ରାଇଭେଟ୍ ଏକ୍ଜାମ୍ ହଉ, ହେଲା, କେନ୍ସି ବି ଟାଇପ୍ର ଏକ୍ଜାମ୍ ଯେନ କମ୍ପ୍ୟୁଟର ସବଜେକ୍ଟ କ୍ୱେଶ୍ଚନ୍ସ ମାନେ ଆଏସି, ସେଥିରେ କମ୍ପ୍ୟୁଟର ଫଣ୍ଡାମେଣ୍ଟାଲ ବୋଲିକିନା ଗୁଟେ ଚାପ୍ଟର ଥିସି, କମ୍ପ୍ୟୁଟର ଫଣ୍ଡାମେଣ୍ଟାଲରେ ଇ ନମ୍ବର ସିଷ୍ଟମଟା କ୍ୱେଶ୍ଚନ୍ ମାନକୁ ଆଏସି। ଆଉ ଯେନ୍ ମାନେ ନୂଆ ନୂଆ ଦେଖୁଛ ଇ ଭିଡ଼ିଓ, ଚ୍ୟାନେଲକେ ସବସ୍କ୍ରାଇବ୍ ନୁହେଁ କର, ସବସ୍କ୍ରାଇବ୍ କରିଦେବ। ଏଟା ହଉଛେ ଚ୍ୟାନେଲର ନେମ୍। ଓକେ, ତ ଭେଟ୍ ହେମା ଫେର୍ ନେକ୍ସଟ ଭିଡ଼ିଓରେ। ନେକ୍ସଟ ଭିଡ଼ିଓରେ ଆମେ ଅଲଗା ଟପିକ୍ରେ ଡିସ୍କସନ୍ କର୍ମା। Thank you.